ଦୂତୀ ଗୋ, ଦୂତୀ ଗୋ, ଦୂତୀ ଗୋ। ଏଲିସା ରାତି ଆସ ଦୂତୀରେ ଗଲାର ହାର। ରାଧାକେ କହେବ ଯାଇ ମୋର ଖବର। ନିଶା ରାତି ଆସ ଦୂତୀରେ ଗଲାର ହାର। ରାଧାକେ କହେବ ଯାଇ ମୋର ଖବର। କହିଦେବ ଦୁଃଖେ ଅଛନ୍ ବଇଁଶୀ ଧାରୀ। ଏ ତୁମେ ଝାଏ କରି ଗୋ, ତୁମେ ଜଲଦି କରି ଆଏ, ତୁମେ ଝାଏ କରି ଆସ ଗୋ, ଏ ମୋର ଦୂତୀ ଚତୁରୀ। ଏ ତୁମେ ଝାଏ କରି ଆଏ, ତୁମେ ଜଲଦି କରି ରେ, ତୁମେ ଝାଏ କରି ଆସ ଗୋ, ଏ ମୋର ଦୂତୀ ଚତୁରୀ। ବାବୁରେ, ଏ ମୁଇଁ ସିନା କାନ୍ଦି ମରୁଛେଁ, ରାଧା ଅଛେ ସୁଖେ। ମୋର୍ କଥା ହେତେଇ ଦେଲେ ରାଧା ପଡ଼ିଯିବା ଦୁଃଖେ। ଏ ମୁଇଁ ସିନା କାନ୍ଦି ମରୁଛେଁ, ରାଧା ଅଛେ ସୁଖେ। ମୋର୍ କଥା ହେତେଇ ଦେଲେ ରାଧା ପଡ଼ିଯିବା ଦୁଃଖେ। ହେ ଯେନ୍ତା କରି ହେଲେ ଆସ ରେ ଗଲାର ହାର। ଏ ମାଇକେ କହେବ ଯାଇ ମୋର୍ ଖବର। ଯେନ୍ତା କରି ହେଲେ ଆସ ରେ ଗଲାର ହାର। ରାଧାକେ କହେବ ଯାଇ ମୋର୍ ଖବର। କହିଦେବ ଦୁଃଖେ ଅଛନ୍ ବଇଁଶୀ ଧାରୀ। ତୁମେ ଝାଏ କରି ରେ, ତୁମେ ଜଲଦି କରି ଆଏ, ତୁମେ ଝାଏ କରି ଆସ ଗୋ, ଏ ମୋର୍ ଦୂତୀ ଚତୁରୀ। ତୁମେ ଝାଏ କରି ରେ, ତୁମେ ଜଲଦି କରି ଆଏ, ତୁମେ ଝାଏ କରି ଆସ ରେ, ଏ ମୋର୍ ଦୂତୀ ଚତୁରୀ। ବାବୁରେ, ହେ ରାଧା ଲାଗି ଜନମ ହେଲି ଗୋପପୁରେ ଜାନ। ରାଧା ଜୀବ ମୁଇଁ ପରମ ଦୂତୀ ଯେ ପବନ। ଏ ରାଧା ଲାଗି ଜନମ ହେଲି ଗୋପପୁରେ ଜାନ। ରାଧା ଜୀବ ମୁଇଁ ପରମ ଦୂତୀ ଯେ ପବନ। ଇ ଯେନ୍ତା କରି ହେଲେ ଆସ ରେ ଗଲାର ହାର। ମାଇକେ କହେବ ଯାଇ ମୋର ଖବର। ଯେନ୍ତା କରି ହେଲେ ଆସ ରେ ଗଲାର ହାର। ରାଧାକେ କହେବ ଯାଇ ମୋର ଖବର। କହିଦେବ ଦୁଃଖେ ଅଛନ୍ ବଇଁଶୀ ଧାରୀ। ରାଧା ଲାଗି ତରେ ମାଇ ଲାଗି ତ ହେ, କେହ୍ଲେ ଲାଗି ତରେ ଫୁଲେ ଲାଗି ତ ହେଲା ବରବାଦ ମୋର୍ ସାରା ଜିନ୍ଦଗି। ରାଧା ଲାଗି ତ ଗୋ ଲାଗି ତ ରେ, ଗେହ୍ଲେ ଲାଗି ତ ରେ, ଫୁଲେ ଲାଗି ତ ହେଲା ବରବାଦ ଇ ମୋର୍ ପ୍ୟାରା ଜିନ୍ଦଗି। ବାବୁ, କାଇଛେ ଆସଲେ ଆମର ଦୂତୀ? ଅଧା ବାଟ ଆସବେ ନା? ଛୁଆ ପିଲାର ମା କିନି, ହେତିର୍ ଲାଗି ନାଇଁ ଆସବାର୍। ହଏ, ହଏ, ଆଗୋ ଦୂତୀ, ମୋର୍ ସୁନା, ମୋର୍ ଗେହ୍ଲେଇ, ମୋର୍ ରାନୀ, ତୁମେ ଟିକେ ଜଲଦି କରି ଆସ ଧନ। ବାବୁରେ, ଦୂତୀ ଘରକେ କଲବଲ ହେଇକରି ନାଇଁ ଡାକଲେ ନାଇଁ ଆସନ୍। ନାଇଁ କାଁ? ଆଗୋ ତୁମେ ମୋର୍ ପ୍ରାଣର ସଖା ଗୋ ଦୂତିକା କନ୍ୟା, ଶୁଣ ମୋର ଡକା। ଦୂତୀରେ କନ୍ୟା, ଶୁଣ ମୋର ଡକା। ଦୂତୀ ଆସ ଗୋ, ରାନୀ ଆସ ରେ, ଗେହ୍ଲେଇ ଆସ ଗୋ ମତେ। ଦୂତୀ ଆସ ଗୋ, ରାନୀ ଆସ ରେ, ଗେହ୍ଲେଇ ଆସ ଗୋ, ମତେ ଅନଙ୍ଗ ଦେଉଛେ ଧକା। ବାବୁରେ, କାଣା ହେଇଛେ? ଏହି କଲି ଯୁଗରେ ଅନ୍ୟାୟ ଅତ୍ୟାଚାର ଅଧିକା ହେବାରୁ ତେଣୁକରି ଭଗବାନ କେତେବେଲେ ବି ନାଇଁ ପାସ୍କି ଆସନ୍ ରେ ବାବୁ। କାହିଁକି ନା କଲି ଯୁଗର ଶତ୍ରୁ ଯେ ହେଲେ ମୁଁ ଏବଂ ଭକ୍ତ ଯେ ଭଗବାନ ଯେ ହେଲେ ଓଁ ରେ ବାବୁ। ତେଣୁକରି ଭଗବାନ କାଁ ବୋଲି କହେସନ୍ ରେ ବାବୁ, ଯେଉଁ ସ୍ଥାନରେ ଶାନ୍ତି ଶୃଙ୍ଖଳା ଥିସି, ସେ ସ୍ଥାନରେ ଭଗବାନ ବିରାଜମାନ ଥିସନ୍ ରେ ବାବୁ। କେନ୍ ଦୂତୀକେ ଡାକମି? ଠିକ୍ ଅଛେ। ବାବୁରେ, ସେ ବବା ଘରେ ପଚରଉଛନ୍ କି ତୁମେ କେନ୍ ଦୂତୀକେ ଡାକୁଛ ବୋଲିକରି ବାବୁ। ଠିକ୍ ଅଛେ, କହେମା, ତାକରଟା ବି କହେମା। କାଁ ହେଲା ଯେ, କାଣା ହେଇଛେ ରେ ବାବୁ ଜାଣିଛୁ? ପହେଲା ବବା ଠାନକେ ଯାଉଁ ତାଲେ, ଆମରଟା ଡାକୁଁ। ଆଗୋ ତୁମେ ମୋର୍ ପ୍ରାଣର ସଖା ଗୋ ଦୂତିକା କନ୍ୟା, ଶୁଣ ମୋର ଡକା। ଧନରେ କନ୍ୟା, ଶୁଣ ମୋର ଡକା। ଦୂତୀ ଆସ ଗୋ, ଗେହ୍ଲେଇ ଆସ ଗୋ, ରାନୀ ଆସ ଗୋ, ମତେ ଅନଙ୍ଗ ଦେଉଛେ ଧକା। ଦୂତୀ ଆସ ରେ, ରାନୀ ଆସ ଗୋ, ଧନ ଆସ ରେ, ମତେ ଅନଙ୍ଗ ଦେଉଛେ ଧକା। ବାବୁରେ, କେନ୍ତା ହେଇଛେ? ଆଗୋ ଯମୁନାର ଜଳେ ଚମକୁଥିଲା ଗୋ ବିଜୁଳିର ତେଜ ପ୍ରାୟ, ଧନରେ ବିଜୁଳିର ତେଜ ପ୍ରାୟ। ଦେଖିଦେଲା ବେଲୁ ନୟନ ପିତୁଳା ଘାରୁଛି ଚକ୍ର ପରାଏ। ଯେତେବେଲୁ ମୁଇଁ ମାଇଁ ଘରକେ ଦେଖିଥିଲି ରେ ବାବୁ, ସେତେବେଲୁ ମୋର୍ ମନଟା ଠିକ୍ ନି ଲାଗବାର୍ ରେ ବାବୁ। ଆଗୋ ଯମୁନାର ଜଳେ ଚମକୁଥିଲା ଗୋ ବିଜୁଳିର ତେଜ ପ୍ରାୟ, ଧନରେ ବିଜୁଳିର ତେଜ ପ୍ରାୟ। ଦେଖିଦେଲା ବେଲୁ ନୟନ ପିତୁଳା ଘାରୁଛି ଚକ୍ର ପରାଏ। ଆନିଦେବ ମତେ ହେ ରାଧା ମାଇକେ ଅଧମ ରାଜେନ୍ଦ୍ର ଲେଖା। ଇ ଆନିଦେବ ମତେ ହେ ରାଧା ମାଇକେ ଅଧମ ରାଜେନ୍ଦ୍ର ଲେଖା। ଦୂତୀ ଆସ ଗୋ, ରାନୀ ଆସ ରେ, ଗେହ୍ଲେଇ ଆସ ଗୋ, ମତେ ଅନଙ୍ଗ ଦେଉଛେ ଧକା। ବୁରେ, ଗୋପପୁରେ ଆଠଟା ଦୂତୀ ଅଛନ୍, ସେଇ ଆଠଟା ଦୂତୀ ଭିତରୁ ଆଜ୍ଞା ଘରେ କହୁଛନ୍ କି ତୁମେ କେନ୍ ଦୂତୀକେ ଡାକୁଛ ବୋଲି ରେ ବାବୁ। ବାବୁରେ, କେନ୍ ଦୂତୀ ଆମେ ଡାକୁଛୁଁ ଜାନିଛୁ କି ନାଇଁ ଜାନି? ତୁଇ ଜାନିଥିବୁ ଯେ ଜନା ପଡୁଛେ। ବାବୁରେ, ଆଗୋ ଲଳିତା, ବିଶାଖା, ଚିତ୍ରା, ଇନ୍ଦୁରେଖା, ଇ ଚାରି ଗୋଟି ଦୂତୀ ଜାଣ। ବାବୁରେ, ଲଳିତା, ବିଶାଖା, ଚିତ୍ରା ଏବଂ ଇନ୍ଦୁରେଖା। ନମସ୍କାର। ଓହୋ, ଲଳିତା, ବିଶାଖା, ଚିତ୍ରା, ଇନ୍ଦୁରେଖା, ଚାରି ଗୋଟି ଦୂତୀ ଜାଣ। ଆଉ ଚାରି ଗୋଟି ମୁଇଁ ବୁଝାଇ କହୁଛେ। ଆଉ ଚାରି ଗୋଟି ମୁଇଁ ବୁଝାଇ କହୁଛେ। ବାବୁ, ଶୁଣୁଥିବ ସଭା ଜନ ସନ୍ଥ ଜନ। ଶୁଣୁଥିବ ଦେଇ ମନ। ଆଗୋ ଜ୍ଞାନ ରୂପା ଦୂତୀ ବୋଲି କରି ସତେ। ଅଟଇ ତାହାର ନାମ। ଧ୍ୟାନ ରୂପା ଦୂତୀ ଧ୍ୟାନ କରୁଛନ୍ତି। ଯୋଗ ରୂପା ଯୋଗ ଧ୍ୟାନ। ଏମନ୍ତ ପ୍ରକାରେ ମୋର ଆଠ ଗୋଟି ଦୂତୀ, ଏମନ୍ତ ପ୍ରକାରେ ହୋ ଆଠ ଗୋଟି ଦୂତୀ। ବାବୁରେ, ଏନ୍ତା ଏନ୍ତା କରି ଆଠଟା ଦୂତୀ ହେଇଯାଇଛନ୍। ଆଜ୍ଞା ପଚରୁଛନ୍, କେନ୍ ଦୂତୀକେ ଡାକିଛ ବୋଲିକରି। ଆର୍ ସ୍ୱୟଂ ଦୂତୀ ଅଛେ ଜାନ ସାଧୁ ଜନ। ସ୍ୱୟଂ ଦୂତୀ ତାର ନାମ, ସ୍ୱୟଂ ଦୂତୀ ତାର ନାମ ସାଧୁ ଜନ ହେ, ସ୍ୱୟଂ ଦୂତୀ ତାର ନାମ। ବାବୁରେ, ଭଗବାନ ଶ୍ରୀକୃଷ୍ଣ ସ୍ୱୟଂ ଦୂତୀକେ, ଲଳିତା ସଖୀ କିମ୍ବା ସ୍ୱୟଂ ଦୂତୀକେ ଡାକିଥିଲେ ରେ ବାବୁ। କେନେ ପ୍ରମାଣ ଅଛେ? ଅଷ୍ଟଦୂତୀ, 16 ସଖୀଙ୍କର ସେବା, ଅଷ୍ଟଦୂତୀଙ୍କର ସେବା ପ୍ରମାଣ ଭାବରେ ପୁରା ସୁନ୍ଦର ଭାବରେ ସ୍ପଷ୍ଟ କରି ଲେଖି ଯାଇଛନ୍ତି କବି ବାବୁରେ। ଆମର କେନ୍ ପୁରାଣରେ ଜାଣିଛୁ ରେ ବାବୁ? ଗୁରୁ ଭକ୍ତି ଗୀତାରେ ପୁରା ସ୍ପଷ୍ଟ ଭାବରେ ଲେଖି ଦେଇଛନ୍ ରେ ବାବୁ। ସେନେ ଗୁରୁ ଭକ୍ତି ଗୀତାରେ ଲେଖା ହେଇଛେ, ଏ ନିଶା ରାତି ଆସ ଦୂତୀ ଗଳାର ହାର। ହେ ରାଧାକେ କହେବ ଦୂତୀ ମୋର୍ ଖବର। ଇ ନିଶା ରାତି ଆସ ଦୂତୀ ଗଳାର ହାର। ହେ ରାଧାକେ କହେବ ଦୂତୀ ମୋର୍ ଖବର। ଏ ଜାନିଅଛେଁ ଧନ ତୋର୍ ଚଲନ। ମତେ ନାଇଁ ଠକୁ ତୁଇ ରେ ଧନ। ଏ ମୁଇଁ ଛନେ କି ଘଡ଼େ ତତେ କରିଛେଁ ୱେଟିଂ। ଏ ତୁଇ ଆସୁଥିବୁ ଲୋ, ତୁଇ ଆସୁଥିବୁ ରେ। ହେ ରାଧା ମାଇକେ ଗୋ କରବୁ ସେଟିଂ। ରାତି ଆସ ଦୂତୀ ଗଳାର ହାର, ରାଧାକେ କହେବ ଦୂତୀ ମୋର୍ ଖବର। ଇ ନିଶା ରାତି ଆସ ଦୂତୀ ଗଳାର ହାର, ରାଧାକେ କହେବ ଦୂତୀ ମୋର୍ ଖବର। ଜାନିଅଛେଁ ଧନ ତୋର୍ ଚଲନ, ମତେ ନେଇ ଠକୁ ତୁଇ ରେ ଧନ। ଜାନିଅଛେଁ ଦୂତୀ ତୋର୍ ଚଲନ, ମତେ ନେଇ ଠକୁ ତୁଇ ରେ ଧନ। ମୁଇଁ ଛନେ କି ଘରେ ତତେ କରିଛେଁ ୱେଟିଂ। ଏ ତୁଇ ଆସୁଥିବୁ ଲୋ, ତୁଇ ଆସୁଥିବୁ ଗାଁ, ହେ ରାଧାକେ ମୋର୍ ଲାଗି କରବୁ ସେଟିଂ। ତୁଇ ଆସୁଥିବୁ ଲୋ, ତୁଇ ଆସୁଥିବୁ ରେ, ହେ ରାଧା ମାଇକେ କରବୁ ସେଟିଂ। ଏ ଆହା ମୋର୍ ଦୂତୀ ସଜନୀ, ରାଧା ଲାଗି ଜନମ ହେଲି, ଗୋପପୁରେ ଜନମ ହେଇ ଗୋ, ମୁଇଁ ରାଧା ସୁଖ ନାଇଁ ପାଏଲି। ଆହା ମୋର୍ ଦୂତୀ ସଜନୀ, ରାଧା ଲାଗି ଜନମ ହେଲି, ଗୋପପୁରେ ଜନମ ହେଇ ଗୋ, ମୁଇଁ ରାଧା ସୁଖ ନାଇଁ ପାଏଲି। ଜାନିଅଛେଁ ଧନ ତୋର୍ ଚଲନ, ମତେ ନେଇ ଠକୁ ତୁଇ ରେ ଧନ। ଜାନିଅଛେଁ ଦୂତୀ ତୋର୍ ଚଲନ, ମତେ ନେଇ ଠକୁ ତୁଇ ରେ ଧନ। ମୁଇଁ ଛନେ କି ଘରେ ତତେ କରିଛେଁ ୱେଟିଂ। ଏ ତୁଇ ଆସୁଥିବୁ ରେ, ତୁଇ ଆସୁଥିବୁ ଗୋ, ହେ ରାଧାକେ ମୋର୍ ଲାଗି କରବୁ ସେଟିଂ। ଏ ତୁଇ ଆସୁଥିବୁ ରେ, ତୁଇ ଆସୁଥିବୁ ଗୋ, ହେ ରାଧାକେ ମୋର୍ ଲାଗି କରବୁ ସେଟିଂ। ବାବୁରେ, ସେ ଆଜ୍ଞା ସମ୍ବଲପୁରୀ, ସମ୍ବଲପୁରୀ ବୋଲୁଥିଲେ, ତାକର୍ ଲାଗି ଇଟା ଗୁଟେ ଗାଇ ଦେଇଥିଲି, ନାହେଲେ ନାଇଁ ଗାଇଥିତି ରେ ବାବୁ। ହରି ହେ ମନେ ବିଚାରନ୍ତି ମୁରଲୀ ଫୁଙ୍କା, ଗୋପପୁରେ ଅଛି ଦୂତୀ ନାୟିକା। ତାକୁ ଡାକିଲେ ପୂରିବ କାମଟା, ତାକୁ ଡାକିଲେ ପୂରିବ କାମଟା, ଏମନ୍ତ ପକାଇ ଡକା। ଅହୋ କାଦମ୍ବିନୀ ବୀଣା କେ ହରେ ଯାତନା ନାରାୟଣ ଦୀନବନ୍ଧୁ ଯେ। ହରି ଭାବି ଚିନ୍ତିଲେ ଦୂତିକା ଦୀନବନ୍ଧୁ ଯେ। ଭଗବାନ ତୁମର ମଙ୍ଗଳ କରୁନ୍ ଗୋ ଦୂତୀ, ଉଠ। ହଁ। ମୁଇଁ ତ ବନେ ବନେ ହେଇକରି ଅଛେଁ ପିଲା। ହଁ। ଇ ତମେ କାଁ ହେଲା ଯେ ଅଧା ରାତକେ ଡାକ ଦେଇଛ? ଦୂତୀ ଗୋ। ହଏ। ଆଜି ମୁଇଁ ଗୁଟେ ବଡ଼ ଭାରି ବିପଦରେ ପଡ଼ି ଯାଇଛେଁ। ଇ ମା, କାଏଁ ବିପଦ ଥି ପଡ଼ଲ? କାଏଁ ବିପଦ ଥି ପଡ଼ିଛେଁ? ହଏ ଗୋ। ବାବୁ, କେଡ଼େ ବିପଦ ଆମକୁ ପଡ଼ିଛେ ଦୂତୀ ଘରକେ ଟିକେ କହିଦେ। ବଢ଼େ ନାଇଁ ବଢ଼େ ବିପଦ ପଡ଼ିଛେ। ତୁମେ ଯଦି ଆମକୁ ଛାନି କରି ନାଇଁ ଧରବ, ହଁ, ତାହେଲେ ହେ କେନାଲେ ଆମେ ଉହଲି ଯିବାର ଉପରେ ଅଛୁଁ। ଆଗୋ, ଶୁନ ତ। ହଁ। ଏ ତମକୁ କେନାଲକେ କିଏ ଗାଧି ଯାଅ ବୋଲୁଛେ? ହେବାଟା ଗାଧି ଯାଉଥିନୁ ଆମେ। ମା ଘରେ ଅଛେ, ବନ୍ଧ କଟା କେତନେ କେତେ ସୁଇମିଂ। ଘରେ ଗାଧଲେ ଟିକେ ଭଲ୍ ନାଇଁ ଲାଗେ ନା ଗା ବାବୁ? ବୋରିଂ ବି ଅଛେ ଗୋ। ଲାଟ୍ରିନ୍ ବାଥରୁମ ସବୁ ଅଛେ, ପିଲାକେ ବନ୍ଧକେ ଯିବାର ଲାଗି କିଏ କହୁଛେ? ହେନେ କେନାଲକେ ଯିବାର ଲାଗି କିଏ କହୁଛେ? ପହଁରି ପହଁରି ଗାଧସୁଁ କି ନି? ପହଁରି ପହଁରି ଗାଧସ? ହଏ, ହଏ। ଯେ ଆଗୋ ବାବୁ। ହଁ ଗୋ ଦୂତୀ। ହେନ୍ତା ବୋଇଲେ ମୁଇଁ ନି ବୁଝେ ପିଲା, ତମେ କାଁ ହେଲ ଯେ ଶୁଖି ଯାଇଛ ବୋଲୁଛେ? କାଁ ହେନି ଯେ ଶୁଖି ଯାଇଛେଁ? ହଏ ଗୋ। ବାବୁ, ଦୂତୀ ଘରକେ ନାଇଁ କହିଲେ କେନ୍ତା କରି ଜାନବେ ଆମର ମନର କଥାଟା? ଦୂତୀ ଗୋ। ମୋର୍ ଦୁଃଖର କଥା ଟିକେ କହେମି? ହଏ ଗୋ। କାଏଁଥିର୍ ଲାଗି ମୁଇଁ ଡାକିଛେଁ, କାଣା କରିଛେଁ ଯେ? ହଁ। ନାଇଁ କାଁ ରେ ବାବୁ? ବାବୁ ରେ, କେନ୍ତା ହେଇଛେ ଜାନିଛୁ? କେନ୍ତା ଗୋ? ଆଗୋ ଦୂତୀ। ହଏ ଗୋ। କେନ୍ତା ହେଇଛେ ରେ ବାବୁ? ଏ ଦୂତୀ ସଜନୀ ମୋର୍ ଗେହ୍ଲେଇ ରାନୀ ଲୋ। ହେ ଆଜି କହେମି ମୋର୍ ଦୁଃଖର କଥା। ଦୂତୀ ଗୋ, କହେମି ମୋର୍ ମନର କଥା। ଆଗୋ ସେ କଥାକେ ସୁରୁତା କଲେ ଗୋ ଦୂତୀ, ଏ ମତେ ଭାତ ପଖାଲ ଲାଗୁଛେ ଗୋ ପିତା। ଶୁନ ତ। ହଁ। ଭାତ ପଖାଲ ପିତା ଲାଗୁଛେ। ପିତା ଲାଗୁଛେ ଦୂତୀ। କାଣା ଖାଇକରି ବଞ୍ଚୁଛ? କାଣା ଖାଇକରି ବଞ୍ଚୁଛୁଁ? ଆଗୋ ଦୂତୀ, ଯେନ୍ ଦିନୁ ଘଟଣାଟା ଘଟି ଯାଇଛେ, ସେତ୍କି ବେଲୁ ଆମେ ଖାଇବାର ବି ନାଇଁ କି ଶୁଇବାର ବି ନାଇଁ। ସତେ? ହଏ, ହଏ, ଏ ଦୂତୀ ସଜନୀ ମୋର୍ ଗେହ୍ଲେଇ ରାନୀ ଲୋ, ହଏ। ଦୂତୀ ସଜନୀ ମୋର୍ ଗେହ୍ଲେଇ ରାନୀ ଗୋ, ଆଜି କହେମି ମୋର୍ ମନର କଥା, ଏ ଦୂତୀ କହେମି ମୋର୍ ମନର କଥା। ଆଗୋ ସେ କଥାକେ ସୁରୁତା କଲେ ଗୋ ଭାତ ପଖାଲ ଲାଗୁଛେ ପିତା। ସେ କଥାକେ ସୁରୁତା କଲେ ସୁନା ଭାତ ପଖାଲ ଲାଗୁଛେ ପିତା। ଆଗୋ ଦୂତୀ। ଆଜ୍ଞା, ଆଜ୍ଞା, ଆଜ୍ଞା। ହଁ, ହଁ। ଠିକ୍ ଅଛେ। ଦୂତୀ ଗୋ, ଆଗୋ ପହ ପହନୁ କାର୍ ଘରର୍ ବୁଆ ସେ ଯାଉଥିଲା ଆଜି ଗାଧି। ଅଧା ବାଟେ ମତେ ଦେଖିଦେଲା ଯେନ୍ତା ମୁଲକିନା ଦେଲା ହସି। ପହ ପହନୁ କାର୍ ଘରର୍ ବୁଆ ସେ ଯାଉଥିଲା ଆଜି ଗାଧି। ଅଧା ବାଟେ ମତେ ଦେଖିଦେଲା ଯେନ୍ତା ମୁଲକିନା ଦେଲା ହସି। ଆର୍ ଚାହାନି ଥି ଗେହ୍ଲେଇ କରିଲୋ, ହଏ। ଆର୍ ଚାହାନି ଥି ଗେହ୍ଲେଇ କରି ମତେ ଲାଇନ୍ ମାରି ଦେଲା ଯେନ୍ତା, ଏ ଦୂତୀ ଆଁଖ୍ ମାରି ଦେଲା ଯେନ୍ତା। ଆଗୋ ବାବୁ। ହଁ। କେନ୍ତା କରି ଆଁଖ୍ ମାରଲା ଗୋ? କେନ୍ତା କରି ଆଁଖ୍ ମାରଲା? ଇଟା, ଇଟା ମାରଲା। ନାଇଁ ଗୋ, ହେନ୍ତା କରି ଆଁଖ୍ ନାଇଁ ମାରନ୍। ହଁ? ବାବୁରେ ଢୁଲିଆ, ମୁଇଁ ତ ତୁମର ନାଁଟା ଜାନି ନାଇଁ ପାରନି କାଣା ରେ ବାବୁ। ରାଜୀବ ରେ, ବାଦି। ଆଗୋ ଦୂତୀ, ଆମର ହେ ଢୁଲିଆକେ ପଚର କେନ୍ତା କରି ଆଁଖ୍ ମାରଲା ଯେ। କେନ୍ତା ଆଁଖ୍ ମାରଲା ଗୋ? ହିଟେ ହିଟେ ମାରଲା। ହଏ, ହଏ, ତୁମେ ମାଝି ଯାତ୍ରୀକେ ଅବିଶ୍ୱାସ କରସ କି ନି? ହେଥିର୍ ଲାଗି ଏ ତୁମର ମୁଡ୍ ଛିଁ କରି କିରିଆ ଖାଉଛେଁ, ଘଣ୍ଟେ ପରେ ପାନି ଚେତା। ଏ ମୁଡ୍ ଛିଁ କରି କସମ ଖାଉଛେଁ ଗୋ, ଘଣ୍ଟେ ପରେ ପାନି ଚେତା। ଆଗୋ ଇତି। ହଏ ଗୋ। ଆର୍ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଛି? ଆଗୋ ତାର ଗାଧଲା ଘାଟର କଥା କାଣା କହେମି ଗୋ, ହେଉଥିଲା ରେ ତି ମାଝି। କେନ୍ତା ବତରେ ଗଢ଼ିଛେ ବିଧାତା, ଦିହିଟା ରଖିଛେ ସାଜି। ଗାଧଲା ଘାଟର କଥା କାଣା କହେମି ଗୋ, ହେଉଥିଲା ରେ ତି ମାଝି। କେନ୍ତା ବତରେ ଗଢ଼ିଛେ ବିଧାତା, ଦିହିଟା ରଖିଛେ ସାଜି। ଆର୍ ଚାହାନି ଥି ଗେହ୍ଲେଇ କରି ଗୋ, ଆର୍ ଚାହାନି ଥି ଗେହ୍ଲେଇ କରି ମତେ ଲାଇନ୍ ମାରି ଦେଲା ଯେନ୍ତା, ଏ ଦୂତୀ ଉସାରା କଲା ସେ ସେନ୍ତା। ଆଗୋ ଦୂତୀ, ଇରାଜିନ୍ ବଲେ ତତେ ନାଇଁ ଠକବାର୍ ଧନ, ଘଣ୍ଟେ ପରେ ପାନି ଚେତା। ଇରାଜିନ୍ ବଲେ ତତେ ନାଇଁ ଠକବାର୍ ଦୂତୀ, ଘଣ୍ଟେ ପରେ ପାନି ଚେତା। ଆଗୋ, କାଏଁ, କାଁ ବୋଲୁଛୁ? ଗୁଲଗୁଲା ହେଇଗଲୁନ ଆମେ। ଗୁଲଗୁଲା ହେଲନ? ହଏ, ହଏ। ଇ ମା, ବଲଟର, ସିଙ୍ଗଡ଼ା, ବରା କାଣା ହବ ନାଇଁ ଯେ? ବାବୁରେ, ଦୂତୀ ଘରେ ବୁଝି ନାଇଁ ପାରଲେ, ଦୂତୀ ଘରକେ ପୁରା ସିଧା ସାଧା କହେବାକେ ପଡ଼ବା। ଏ ଫୁଲ ଫୁଟିଛି ଗୋ, ହେ ମାଧୁରୀ ବୃନ୍ଦାବନେ। ବାବୁରେ, ଏ ଫୁଲ ଫୁଟିଛି ଲୋ, ମାଧୁରୀ ବୃନ୍ଦାବନେ। ଧନ୍ୟ ସେହି ଫୁଲ କେ ହେବ ତା ତୁଲ ଗୋ, କେ ହେବ ତା ତୁଲ। ଧନ୍ୟ ସେହି ଫୁଲ କେ ହେବ ତା ତୁଲ ଗୋ, କେ ହେବ ତା ତୁଲ। ହେ ମୁଇଁ ଭାବୁଛି ମନେ ମନେ ହୋ, ଏ ଫୁଲ, ହଏ ଗୋ ଫୁଲ, ଏ ଫୁଲ, ଦେଖ ତ ଫୁଲ, ହଏ ରେ ଫୁଲ, ଫୁଟିଛି ଗୋ ଦୂତୀ ମାଧୁରୀ ବୃନ୍ଦାବନେ, ଫୁଲ ମାଧୁରୀ କୁଞ୍ଜ ବନେ। ଆଗୋ ଦୂତୀ, ଆଗୋ ଧନ୍ୟ ତାର ମାତା, ଧନ୍ୟ ତାର ପିତା ଗୋ, ଗଢ଼ିଛି ବିଧାତା। ଧନ୍ୟ ତାର ମାତା, ଧନ୍ୟ ତାର ପିତା ଗୋ, ଗଢ଼ିଛି ବିଧାତା। ହେ ମୁଇଁ ଭାବୁଛି ମନେ ମନେ ହୋ, ଏ ଫୁଲ, ହଏ ଗୋ ଫୁଲ, ଦେଖ ତ ଫୁଲ, ଏ ଫୁଲ ଫୁଟିଛି ଗୋ ଦୂତୀ ମାଧୁରୀ ବୃନ୍ଦାବନେ। ହଏ କି ଦୂତୀ ସଏନୀ? ହଏ ଗୋ ବାବୁ। ଯେତେବେଲୁ ସେ ଫୁଲକେ ମୁଇଁ ଦେଖିଦେଲି, ହଏ, ହଏ। ମୋର୍ ମନଟା ଠିକ୍ ନାଇଁ ଲାଗବାର୍। ହଁ। ଯେ ମୁଇଁ ଯେନ୍ଟା କହିଲି ବୁଝି ପାରଲ କି ଡାଇରେକ୍ଟ ପୁରା ନାଁ ଧରିକରି କହେବାକେ ପଡ଼ବା? ଆଗ ତମେ ଯାହା କହୁଛ ମୁଇଁ କିଛି ବୁଝି ନାଇଁ ପାରବାର୍। ଏ ପିଲା, ଇ ଦୂତୀ ପରେ କିଛି ନାଇଁ ବୁଝବାର୍। ହଏ ଗୋ। ହେନ୍ତା କାଁ? ହଏ। ହଏ ଗୋ ରସିଆ ଡାକିଛେ। ଆଜ୍ଞା ଆମର କହିଥିଲେ ଟିକେ ସମ୍ବଲପୁରୀ ବି ଗାଇବ ବୋଲିଥିଲେ। ଆଜ୍ଞା ଲାଗି ବୋଲି ଗାଉଛେନ୍, ହାଲା ନାଇଁ ଗାଇତିତି, ହେଲା। ହଏ। ହଇ ଗୋ ରସିଆ ଡାକିଛେ ରସାଲିକେ ସତେ। ଦୂତୀ ଗୋ ଭ୍ରମର ନୁରୁଛେ କଏଁ। ଆଗୋ ମୁଇଁ ନୁରୁଅଛେଁ ହେ ରାଧା ମାଇକେ। ବାବୁ। ହେ ରାଧା ନୁରୁଛେ କି ନାଇଁ? ଆଗୋ ଦୂତୀ, ଦୂତୀ ସଖୀ ଏ ମୋର୍ ଗଲାର୍ ମାଲି, ରାଧା ଲାଗି ମରୁଛେଁ ଭାଲି ଭାଲି। ଦୂତୀ ସଖୀ ଏ ମୋର୍ ଗଲାର୍ ମାଲି, ରାଧା ଲାଗି ମରୁଛେଁ ଭାଲି ଭାଲି। ମାଇକେ କହେବ, ରାଧାକେ କହେବ, ମାଇକେ କହେବ, ରାଧାକେ କହେବ ଅନ୍ଧାର ରାତି। ଆଗୋ ଗୋପପୁରର୍ କାଲିଆ ହାତୀ, ସୁନାରେ ଡାକିଛେଁ ମୁଇଁ ରାତି। ଇ ଗୋପପୁରର୍ କାଲିଆ ହାତୀ, ଦୂତୀ ଗୋ ଡାକିଛେଁ ମୁଇଁ ରାତି। ଆଗୋ ଇତି, ହଏ ଗୋ ଗୋପପୁରର୍ ହୀରା, ଦେଇଛେ ଚହରା, ଦେଖିଦେଲା ବେଲୁ ମୁଇଁ ତାକେ ସଜନୀ ଗୋ ହେଉଛେଁ ବଉରା। ଫୁଲକି ଫୁଲକି ଗାଲି, ଚଢ଼େ ତା ଲାଲି, ରସିଆମାନେ ଦେଖିଦେଲେ ତାକେ ଦୂତିକା ଗୋ ଖାଏବେ ମୋହରା। ହେ ଗୋପପୁରର୍ ହୀରା, ଦେଇଛେ ଚହରା, ଦେଖିଦେଲା ବେଲୁ ମୁଇଁ ତାକେ ଦୂତିକା ଗୋ ହେଉଛେଁ ବଉରା। ଫୁଲକି ଫୁଲକି ଗାଲି, ଚଢ଼େ ତା ଲାଲି, ଇ ରସିଆ ପିଲା ଦେଖିଦେଲେ ତାକେ ସଜନୀ ଗୋ ଖାଏବେ ମୋହରା। ମାଇକେ କହେବ, ରାଧାକେ କହେବ, ମାଇକେ କହେବ, ରାଧାକେ କହେବ ଅନ୍ଧାର ରାତି। ଆଗୋ ଦୂତୀ, ଇଟା ବଉଦିଆ ପ୍ରଜାପତି, ସୁନାରେ ବୁଡ଼େଇ ଦେବା ଗତି। ସମ୍ବଲପୁରର ରସମଲେଇ, ଦୂତୀ ଗୋ ଦେସୁ ତୁଇ ହଲେଇ। ବାବୁରେ, ଦୂତୀ, ଢୁଲିଆ ଏବଂ କୃଷ୍ଣ ତିନି ଗୋଟି ଭାଇ 30 ଟଙ୍କା ଅର୍ପଣ କରିଛନ୍ତି। ଭଗବାନ ତାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ। ହରି ବଲ। ତତ୍ ସଙ୍ଗେ ସଙ୍ଗେ ତାଙ୍କର ଘରର ସପରିବାରକୁ ଭଗବାନ ଭଲ ଭାବରେ କରିଦିଅନ୍ତୁ ବୋଲ ଆନନ୍ଦେ। ହରି ବଲ। ସେ ଆଜ୍ଞାମାନେ ଯଦି ବି ବିହାନେ ହେଇ ଆମର ଦୂତୀର ବାଗିଟା ଗୁଟେ ସୁନ୍ଦରୀ ମାଝିଟେ ପାଉଁ ବୋଲ ଆନନ୍ଦେ। ଆଗୋ। ହଁ। ମୋର୍ ଲେଖେନ୍ ମାଝି ପାଇଲେ କାଁ କରବେ? ମୁଇଁ ତ ବୁଢ଼ୀ ହେଲିନ। ବୁଢ଼ୀ ହେଲନ? ବୁଢ଼ୀ ହେଲେ ହେଲେ କାଁ କରବ? ତୁମର ଷ୍ଟାଇଲର ସବୁ କିଛି ଅଛେ। ତୁମର ହେ ଲିପଷ୍ଟିକ ତ ଯାହା କରୁଛେ। ହଁ, ମା, ଏଟା ଦାମକିଆଟା ଗୋ। ହେନ୍ତା କେଁ? ହଏ ଗୋ ଦୂତୀ, ଯେତେବେଲେ ଯମୁନା କୂଳକେ ମୁଇଁ ସଖାଙ୍କ ସହିତ ବଛା ଚରେଇ ଯାଇଥିଲି, ସେଇ ସ୍ଥାନରେ ମୋର ରାଧା ମାଇ ସ୍ନାନ କରିଥିଲେ। ରାଧା ମାଇ ଘରକେ ଦେଖିଦେଲା ବେଲୁ ମୋର ମନ ଟିକେ ଠିକ ନାଇଁ ଲାଗଲା। ତୁମେ ଘା ଯ, ମୋର ମାଇ ଘରକେ ଡାକି ଆନବ, ତୁମର ଭଞ୍ଜା କହିଛନ୍ ଚାଲ ଯିମା ବଲବ। ଆଗୋ ବାବୁ। ହେଥିର୍ ଲାଗି ମୁଇଁ ତମକୁ ଡାକିଛେଁ। ତମର ମାଇ ଘରକେ ତମେ ନି ଯାଇତ? ମୁଇଁ? ଦୂତୀ ଗୋ, ମୋର ମାଇ ଘରକେ ମୁଇଁ ଯଦି ଯାଇଥିତି ଆର୍ ତମକୁ କାଁ ହେଲା ଡାକିଥିତି? କାଁ ହେଲା ଯେ? କାଁ ହେଲା ଡାକିଥିତି? ଆଗୋ, ଶୁନ ତ। ଆନି ଦେଲେ କାଁ କରବ ପିଲା? କାଁ କରମୁ? ହଏ। କାଲକେ ଭୁଜି। ଭୁଜି କରବ? ମା ଗୋ, ପିଲା କେତେ ବେଲୁ କେତେ କଥା କହୁଛନ୍, ମୁଇଁ ଶୁନୁଛେନ। ହଁ। ଆଗୋ ଏ ଅଦର କୁଲିଆ ବାଲା ଯୁଗିଆ ପିଲା। କାଁ ହେଲା ଯେ? କାଁ ହେଲା ଯେ? ପରର ଝି ବହ କାଁ କରୁଛ? ହେଟା ପାଣା ପରର ଝି ବହ? ହଏ। ନାଇଁ, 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 ନାଇଁ। ଆଗୋ, ପରର ଝି ବହ କାଁ କରୁଛ, ଆଁଖ ନାଇଁ ଫୁଟେ? ରଜା ଘରର ପିଲା ହେଇକରି ଏନ୍ତା କଥାବାର୍ତ୍ତା କେନ୍ତା? ସେମାନେ ପରରଟା ନୁହେଁ, କେନ୍ତା କରି ପରର ଝି ବହ ହେଲେ କହ ତ ଦେଖମା। ଯେ ଆଗୋ ବାବୁ। ହଁ। ଏଟା କାଁ ବାଇଗଣ, ଭେଣ୍ଡି, ପାତଲ ଘଟା ଯେ ଘିନି ଆନମି, ତାକର ଘରେ ଗଦାଇ ଦେମି କାଁ? ହଏ, ଆଗୋ ଦୂତୀ। ହଏ। ରାଧା ଯେ ହେଲେ ଜୀବ, କୃଷ୍ଣ ଯେ ପରମ, ଦୂତୀ ଯେ ହେଲେ ପବନ। ତେଣୁ କରି ଆମର ତିନି ଜଣଙ୍କର ରାସଲୀଳା କରବାର ଲାଗି ଭଗବାନ ଶ୍ରୀକୃଷ୍ଣ ଏଇ ଧରାମଣ୍ଡଳରେ ଅବତୀର୍ଣ୍ଣ ହୋଇଛନ୍ତି। ଦୂତୀ, ରାଧା ଏବଂ କୃଷ୍ଣ, ଜୀବ, ପରମ ଏବଂ ପବନ। ଆଗୋ ଶୁନ ତ। ହଁ। ଏଟା ସତ୍ ଆଏ ଯେ, ତମକୁ ଡାଉଟ ଲାଗୁଛେ ପିଲା? ଡାଉଟ ଲାଗୁଛେ? ହଏ ଗୋ। କେନ୍ତା କଲେ ଡାଉଟ କ୍ଲିୟର ହେବା? ଆଗୋ ମୁଇଁ କଥାଟେ ପଚରାମି ବୋଲୁଛେଁ। ଠିକ ଅଛେ, ପଚର ତାହେଲେ ଦୂତୀ। ହଁ? ପଚର। ତମେ ତ ରାଧାକେ ମାଇ ବୋଲୁଛ। ହଁ। ଆଗୋ ରାଧାକେ ତମେ ନା ମାଇ ବୋଲୁଛ? ହଏ, ହଏ। ଫେର୍ ରାସ କରବାର କଥା କେନ୍ତା କହୁଛନ୍ ଗୋ? ହେଁ? ତାର ସାଙ୍ଗେ ପିରତି କେନ୍ତା କରି ହେଲା ଗୋ? ହେଁ? ଆଗ କହୁଛନ୍ତି ଦୂତୀ ରାଇ, ବାବୁ ଗୋ କୃଷ୍ଣଙ୍କୁ ଅନାଇ। ଏ ପ୍ରଶ୍ନ ଏକ ପଚାରୁଛି ଦେବ ଗୋ ବୁଝାଇ। ଏ କହୁଛନ୍ତି ଦୂତୀ ରାଇ କୃଷ୍ଣଙ୍କୁ ଅନାଇ। ଏ ପ୍ରଶ୍ନ ଏକ ପଚାରୁଛି ଦେବ ଗୋ ବୁଝାଇ। ବାବୁ ଗୋ, ତମକୁ ପିଲା ଏଇଟା ଦୁଇଟା ତିନିଟା ପ୍ରଶ୍ନ ପଡବା, ଖରାପ ନାଇଁ ଭାବବ ବାବୁ। ଠିକ ଅଛେ, ପଚର। ଆଜି ଆମର ଗୁରୁ ନାଇଁ ଆସେ, ଠିକ ବତରାବି। ହଁ, ହଁ। ଆଗୋ କାହିଁକି ଗୋ ରାଧାଙ୍କୁ ଯେ ବିଷ୍ଣୁ ଜନନୀ କହନ୍ତି? ଏହି କଥା ଶୁଣିବାକୁ ଜମିଦାରଙ୍କ ବିନତି। ଆଗୋ ବାବୁ। ହଁ ଗୋ ଦୂତୀ। ତମେ ତ ରାଧାକେ ମାଇ ବୋଲୁଛ। ହଁ। ଆର୍ ତାର ସାଙ୍ଗେ ପିରତି କରବାର କଥା କେନ୍ତା କହୁଛ ବୋଲଛୁ? ବାବୁରେ, ଦୂତୀ ଘରେ କହୁଛନ୍ କି ତୁମେ ତ ରାଧାକେ ମାଇ ବୋଲସ, ହେଲେ ତୁମର ମାଇକେ ଏନ୍ତା କଥା କେନ୍ତା କହୁଛ? ହଏ ଗୋ। ଆଉ କାଣା କହୁଥିଲ କି? ଆର୍ କାଣା କହେମି? ରାଧାକେ ତ ମା ବୋଲିକରି କହେସନ୍। ହଏ। ଆର୍ ତାର ସାଙ୍ଗେ କେନ୍ତା ଏନ୍ତା କଥା କହୁଛ ବୋଲଛ? ହଏ ଗୋ। ବାବୁରେ, ଦୂତୀ ଘରେ ପ୍ରଶ୍ନର ଉତ୍ତର ଟିକେ ଦେଇଦେମା। ହଏ କି ଦୂତୀ ସୟନୀ? ହଏ, ହଏ। ତାହେଲେ ଶୁନ ତୁମର ପ୍ରଶ୍ନର ଉତ୍ତର। ହଏ ଗୋ ବାବୁ। ଏ ଦୂତୀ, ବାବୁରେ, ଦୂତୀ ଘରେ ପ୍ରଶ୍ନ କରିଛନ୍, ରାଧା ତ ତୁମର ମା ବାଗିର୍, ତୁମର ମାଇ ନୁହେ ସେମାନେ, ଆର୍ ମାଇ ବୋଲି ବି କହୁଛ, ହେଲେ କେନ୍ତା କରି ତାକର ସାଙ୍ଗେ ପିରତି କରବାର ଲାଗି ଚେଷ୍ଟା କରୁଛ ଆର୍ କହୁଛ ମତେ ବୋଲି କହୁଛନ୍। ଦୂତୀ, କାଣା ହେଇଛେ ଜାନିଛ କଥାଟା? କାଁ ହେଇଛେ? ଶୁଣ ସୁଜ୍ଞଜନ ଦିବ୍ୟ କାହାଣୀ, ରାଧା କୃଷ୍ଣ ଦୁହେ ଭାଇ ଭଉଣୀ। ରାଧିକା ଗର୍ଭରୁ ଶ୍ରୀକୃଷ୍ଣ ଜାତ, କଂସକୁ ମାରିଲେ ଯଶୋଦା ସୁତ। ମାତାର ପତି ଝିଅର ଗିରସ୍ତ। ରାଧିକା ଗର୍ଭରୁ କୃଷ୍ଣ କେନ୍ତା କରି ଜନ୍ମ ହେଇଥିଲେ, ଏଇ କଥା କହୁଛ ତ? ଦୂତୀ ଗୋ, ତାହେଲେ ଶୁଣ। ଏ ଦୂତୀ ସଜନୀ ରେ ଗେହ୍ଲେଇ ରାନୀ ଗୋ, ହାତୀ ଝୁଲଇ ରେ। ବାବୁରେ, ଢୁଲିଆ ପିଲା, ହାତୀ ଝୁଲଇ ରେ। ଏ ଦୂତୀ ସଜନୀ ଗୋ ଗେହ୍ଲେଇ ରାନୀ ଲୋ। ଏ ଶୁଣ ସେ ପ୍ରଶ୍ନର ଉତ୍ତର। ଦୂତୀ ସଜନୀ ଗୋ ଗେହ୍ଲେଇ ରାନୀ ରେ। ଶୁଣ ସେ ପ୍ରଶ୍ନର ଉତ୍ତର। ଯାହା ପଚାରିଲ ଆଗୋ ଦୂତୀ ସହି, ଯାହା ପଚାରିଲ ଆଗୋ ଦୂତୀ ସହି, ପୁରାଣେ ଅଛି ଉତ୍ତର। ଦୂତୀ ସଜନୀ ଗୋ ଗେହ୍ଲେଇ ରାନୀ ରେ, ଶୁଣ ସେ ପ୍ରଶ୍ନର ଉତ୍ତର। ଆଗୋ ଦୂତୀ, ଆଗୋ ଶ୍ରୀ ସତ୍ୟ ଯୁଗରେ ଶୁଣ ରେ ସଜନୀ, ଯାହା ହୋଇଥିଲା ତହିଁ, ସଜନୀ ଗୋ ଯାହା ହୋଇଥିଲା ତହିଁ। ଶ୍ରୀ ସତ୍ୟ ଯୁଗରେ ଶୁଣ ରେ ସଜନୀ, ଯାହା ହୋଇଥିଲା ତହିଁ, ଦୂତିକା ଗୋ ଯାହା ହୋଇଥିଲା ତହିଁ। ଜଳାର୍ଣ୍ଣବ ବୃଦ୍ଧି ନ ହେବା ଆଗରୁ, ଜଳାର୍ଣ୍ଣବ ବୃଦ୍ଧି ନ ହେବା ଆଗରୁ ବ୍ରହ୍ମମୟ ହେଲା ତହିଁ। ଦୂତୀ ସଜନୀ ରେ ଗେହ୍ଲେଇ ରାନୀ ରେ, ଶୁଣୁଥିବ ମନ ଦେଇ। ଦୂତୀ ସଜନୀ ଗୋ ଗେହ୍ଲେଇ ରାନୀ ରେ, ଶୁଣୁଥିବ ମନ ଦେଇ। ହଏ କି ଦୂତୀ ସଜନୀ? ହଏ ଗୋ ବାବୁ। ଯେତେବେଲେ ସତ୍ୟ ଯୁଗର ଆଗରୁ କାଣା ଥିଲା? ଶ୍ରୀ ସତ୍ୟ ଯୁଗର ଆଗରୁ ଥିଲା କେନ୍ କେନ୍ ଯୁଗ ଜାଣିଛ? ଯୁଗ ହେଲା ଛଅ ପ୍ରକାର ଯୁଗ। ଆଜ୍ଞା ମାନେ ସମସ୍ତେ ଜାଣିଛନ୍ତି ଚାରି ପ୍ରକାର ଯୁଗ, କିନ୍ତୁ ଯୁଗ ହେଲା ଛଅ ପ୍ରକାର ଯୁଗ। ଗୁଟେ ହେଲା ଆଦି ଯୁଗ, ଗୁଟେ ହେଲା ଅନନ୍ତ ଯୁଗ, ତାପରେ ହେଲା ସତ୍ୟ ଯୁଗ, ତାପରେ ତ୍ରେତୟା, ତାପରେ ଦ୍ୱାପର, ତାପରେ କଳି। ତ ସେହି ଆଦି ଯୁଗରେ ବିଷ୍ଣୁ ଭଗବାନ କାଣା କରିଥିଲେ ଗୋ ଦୂତୀ, ଜାଣିଛ? କାଣା କରିଥିଲେ ଗୋ? ଶୂନ୍ୟ, ଶୂନ୍ୟ, ମହାଶୂନ୍ୟ, କିଛି ବି ନାଇଁ ଥିଲା, ପାଣି ପବନ କିଛି ବି ନାଇଁ ଥିଲା। ସେହି ସମୟରେ ନିରାକାର ଭଗବାନ ମନେ ଚିନ୍ତା କଲେ ଆର୍ କାଣା ହେଇଥିଲା ଜାଣିଛ? ଆଗୋ ମନେ ଚିନ୍ତା କରି ସେହି ନାରାୟଣ ସୃଷ୍ଟି ରଚିବାର ପାଇଁ, ସଜନୀରେ ସୃଷ୍ଟି ରଚିବାର ପାଇଁ। କେମନ୍ତ ପ୍ରକାରେ ସୃଷ୍ଟିକୁ କରିବି, କେମନ୍ତ ପ୍ରକାରେ ସୃଷ୍ଟିକୁ କରିବି, ମନେ ବିଚାରିଲେ ତହିଁ। ଦୂତୀ ସଜନୀରେ ଗେହ୍ଲେଇ ରାନୀରେ, ଶୁଣୁଥିବ ମନ ଦେଇ। ଦୂତୀ ସଜନୀ ଗୋ ଗେହ୍ଲେଇ ରାନୀରେ, ଶୁଣୁଥିବ ମନ ଦେଇ। ଯେତେବେଲେ ମନେ ମନେ ନିରାକାର ନିର୍ବିକାରୀ ନିରଞ୍ଜନ ପ୍ରଭୁ ମନେ ଚିନ୍ତା କଲେ, ସୃଷ୍ଟିକେ କେନ୍ତା କରି ନିର୍ମାଣ କରମି ବୋଇଲେ, କିନ୍ତୁ ଏକ ବ୍ରହ୍ମ ଦ୍ୱିତୀୟ ନାସ୍ତି, ତ ଦୁଇ ଜଣ ନାଇଁ ହେଲେ, ସ୍ତ୍ରୀ ପୁରୁଷ ନାଇଁ ହେଲେ ସୃଷ୍ଟି ନିର୍ମାଣ ନାଇଁ ହେଇପାରେ। କାଣା କରସି ବୋଇଲେ, ସେହି ସମୟରେ ନିରାକାର ଭଗବାନ ତାଙ୍କର ଶରୀରକୁ ବେନି ଭାଗ କରିଦେଲେ, ଯେ ଗୁଟେ ଭାଗ ସ୍ତ୍ରୀ ଆଉ ଗୁଟେ ଭାଗ ପୁରୁଷ। ତେଣୁ କରି ରାଧା ଯେ କି ମୋର ଅର୍ଦ୍ଧାଙ୍ଗିନୀ, ସେହି ଆଦି ନାରୀ ଯିଏ ଆଦି ଏବଂ ଅନାଦି ତାଙ୍କ ଠାରୁ ସମ୍ଭୂତ ହେଇଥିଲେ। ତେଣୁ କରି ରାଧାକୃଷ୍ଣ ମାନ୍ୟରେ ଭାଇ ଭଉଣୀ ହେସନ୍। ଗଲା ଗୁଟେ ପଏଣ୍ଟ। 2 ନମ୍ବରରେ କାଣା ହେଇଛେ? ଯେତେବେଲେ ତାଙ୍କର ବ୍ରହ୍ମବିନ୍ଦୁ ଟଳି ଯାଇଥିଲା, ତ ବ୍ରହ୍ମା, ବିଷ୍ଣୁ, ଶିବ ଅନେକ ଜନ୍ମ ହେଇଥିଲେ। ତାପରେ କିଛି ଦିନ ଗଲା ପରେ କାଣା ହେଇଥିଲା ଜାଣିଛ? ଯେତେବେଲେ ଆଦି ଅନନ୍ତ ଯୁଗ ଆସିଗଲା, ସେହି ଅନନ୍ତ ଯୁଗରେ କାଣା ହେଇଛେ? ଆଗୋ ଅନନ୍ତ ଯୁଗରେ ଶୁଣ ରେ ସଜନୀ, ଶୁଣୁଥିବ ମନ ଦେଇ। ଅନନ୍ତ ଯୁଗରେ ଶୁଣ ରେ ସଜନୀ, ଶୁଣୁଥିବ ମନ ଦେଇ। ବ୍ରହ୍ମ ପ୍ରଳୟରେ ସର୍ବେ ନାଶ ଗଲେ, ବ୍ରହ୍ମ ପ୍ରଳୟରେ ସର୍ବେ ନାଶ ଗଲେ, କହିଲି ତୋତେ ବୁଝାଇ। ଦୂତୀ ସଜନୀରେ ଗେହ୍ଲେଇ ରାନୀ ଗୋ, ଶୁଣୁଥିବ ମନ ଦେଇ। ଦୂତୀ ସଜନୀରେ ଗେହ୍ଲେଇ ରାନୀରେ, ଶୁଣୁଥିବ ମନ ଦେଇ। ଯେତେବେଲେ ସେହି ବ୍ରହ୍ମ ପ୍ରଳୟ, ସାରା ବିଶ୍ୱ ବ୍ରହ୍ମାଣ୍ଡ ଯେତେବେଲେ ଜଳିଗଲା, ସେହି ବ୍ରହ୍ମ ପ୍ରଳୟରେ ତାପରେ ପୁଣି ଭଗବାନ ଯେନ୍ ଏକଲାକେ ସେ ଏକଲା ଫେର ହେଇଗଲେ। ତାପରେ ମନେ କିଛି କଳ୍ପ ଗଲା ପରେ ତାପରେ ମନେ ପୁଣି ଚିନ୍ତା କଲେ, କାଣା କରସି ବୋଲେ ତାଙ୍କର ଶରୀର ପୁଣି ବେନିଭାଗ କରି କରି ଆଦି ଏବଂ ଅନାଦି ତାଙ୍କର ଯେନ୍ ସ୍ଥାନ ଆରମ୍ଭ ହେଇଥିଲେ, ଦୂତୀ ଗୋ, ତାଙ୍କ ଅର୍ଦ୍ଧନାରୀ କରିଥିଲେ। ସେ ଅର୍ଦ୍ଧନାରୀ ହେଲେ ଯେ କି ରାଧା। ଜାନଲ କି ନାଇଁ? ସେ ଅର୍ଦ୍ଧନାରୀ ଯେତେବେଲେ ରାଧା ହେଇଥିଲେ, ତ ଅର୍ଦ୍ଧନାରୀ ହେଇଛନ୍ ସତ୍, କିନ୍ତୁ ବିଷ୍ଣୁ ଭଗବାନ ତାହାକୁ ଆବିର୍ଭୂତା କରେଛନ୍ ବି ସତ୍, କିନ୍ତୁ ସେହି ଅର୍ଦ୍ଧନାରୀର ଯୋନି ନାହିଁ କି ଇନ୍ଦ୍ରି ନାହିଁ। ମନେ ବିଷ୍ଣୁ ଭଗବାନ, ନାରାୟଣ ଭଗବାନ ଚିନ୍ତା କଲେ ଯେ ଇତାର ତ ଯୋନି ନାହିଁ କି ଇନ୍ଦ୍ରି ନାହିଁ, ଏ ତ ପୁଅ ନୁହେଁ କି ଝିଅ ନୁହେଁ, କାଣା କରସି ବଇଲେ। ଏଇ ସମୟରେ କାଣା କରିଥିଲେ? ଏମନ୍ତ ସମୟେ ପରାଣ ଧନ କାଣି ଆଙ୍ଗୁଳିରେ ଭବଦ୍ୱାର କାଟିଲେ ଜାଣ। ସେଇ ସମୟରେ ବିଷ୍ଣୁ ଭଗବାନ ନିରାକାର ପ୍ରଭୁ ତାଙ୍କର ଚିନି ଆଙ୍ଗୁଠି ମାଧ୍ୟମରେ ଭବଦ୍ୱାରକେ ଚିରି ଦେଇଥିଲେ। ଚିରି ଦେଇଥିଲେ କାହିଁକି ନା ଯେତେବେଲେ ପିତାଙ୍କର ବ୍ରହ୍ମବିନ୍ଦୁ ମାତାଙ୍କର ପଦ୍ମ କମଳରେ ଲାଗିବ, ସେଇ ସ୍ଥାନକେ ଆମର କୀର୍ତ୍ତନିଆ ଭାଇମାନେ କାଣା ବୁଝାସନ୍? ବୈଠକ। ବରେ ହେଲା ବ୍ରହ୍ମବିନ୍ଦୁ, ଠରେ ହେଲା ଠୁଳ ଶୂନ୍ୟ, କରେ ହେଲା ମାତାଙ୍କର ପଦ୍ମ କମଳ। ଯେତେବେଲେ ପିତାଙ୍କର ବ୍ରହ୍ମବିନ୍ଦୁ ପଦ୍ମ କମଳରେ ଲାଗିଛି, ପୁଅ ଜନ୍ମ ହେଲା ହେବାର ଲାଗି ରାସ୍ତା ନାଇଁନ, ତେଣୁକରି ଭଗବାନ ତାଙ୍କର କାଣି ଆଙ୍ଗୁଳିର ନଖ ମୁନ ସାହାଯ୍ୟରେ ଭବଦ୍ୱାର ତିଆରି କରିଦେଇଥିଲେ। ବାବୁରେ, ତାପରେ କାଣା ହେଇଛେ ଜାନିଛୁ? ତାପରେ ବ୍ରହ୍ମା ବିଷ୍ଣୁ ଶିବ ଜନ୍ମ ହେଲେ। ଯେନ୍ ଜନ୍ମ ହେଲେ ସେ ତ ଆଦି ନାରୀ, ସେହି ନିରାକାର, ସେମାନେ ଭାଇ ଭଉଣୀ ହୋଇଥିଲେ। ତାଙ୍କର ଗର୍ଭରୁ ଭଗବାନ ଜନ୍ମ ହେଲେ କି ନି? ମା ପୁଅ ହେଲେ କି ନି ଦୁଇ ଜଣ? ତ କାଣା ହେଇଥିଲା? ତେଣୁକରି ଝିଅ ଭଉଣୀ ମାନେ ଯେତେ ବି ଅଛନ୍ ସମସ୍ତେ, କାହିଁକି ନା ବ୍ରହ୍ମଦୈତ୍ୟର ଅଭିଶାପ୍ୟ, ବ୍ରହ୍ମଦୈତ୍ୟର ପାପ ଇନ୍ଦ୍ରଦେବ ଭାଗ କରି କରି ଦେଇଥିଲେ। ଚାର ଜଣକେ। ଗୁଟେ ଦେଇଥିଲେ ବୃକ୍ଷକେ, ଗୁଟେ ଦେଇଥିଲେ ଗଙ୍ଗାକେ, ଗୁଟେ ଦେଇଥିଲେ ସ୍ତ୍ରୀ ମାନଙ୍କୁ, ଆଉ ଗୁଟେ ଭାଗ ରଖିଥିଲେ ନିଜେ ଇନ୍ଦ୍ର। ତେଣୁକରି ଇନ୍ଦ୍ର ମଧ୍ୟ ଯୋନି ଧାରଣ କରିଥିଲେ। ତେଣୁକରି ଝିଅମାନେ ଆଜିକାଲି ସମସ୍ତେ, ମା ଭଉଣୀ ସମସ୍ତେ ମାସକ ଥରେ ରଜବତୀ ହେସନ୍। ଜାନଲ କି ନି? ତ ବିଷ୍ଣୁ ଭଗବାନଙ୍କର ଅଂଶରୁ ସେମାନେ ଜନ୍ମ, ତେଣୁକରି ସେମାନେ କାଣା କରିଥିଲେ? ବ୍ରହ୍ମା, ବିଷ୍ଣୁ, ଶିବ, ମହେଶ୍ୱରଙ୍କୁ ସତ୍ୟ ଯୁଗରେ ଜନ୍ମ କରିଥିଲେ। ତେଣୁକରି ସେମାନେ ହେଲେ ମା ପୁଅ। ଜାନଲ କି ନି? ଆଗୋ ଯଦି ଅବିଶ୍ୱାସ ଅଛି ମନରେ, ବ୍ରହ୍ମ ପୁରାଣକୁ ଦେଖିବ ଥରେ। ଇ ଯଦି ଅବିଶ୍ୱାସ ଅଛି ମନରେ, ବ୍ରହ୍ମ ପୁରାଣକୁ ଦେଖିବ ଥରେ ଗୋ। କେନ ଅଛେ ଜାଣିଛ? ପୂର୍ବ ଖଣ୍ଡରେ ଲେଖା ଅଛେ। ଆଗୋ ପୂର୍ବ ଖଣ୍ଡରେ ପ୍ରମାଣ, ଆର ଅନ୍ୟାନ୍ୟ ଶାସ୍ତ୍ରରେ ଲେଖା ହୋଇଅଛି। ଆଗୋ ଅନ୍ୟାନ୍ୟ ଶାସ୍ତ୍ରରେ ଲେଖା ହୋଇଅଛି। ଏକଥା ଶୁଣିଲୁ ଧନରେ ସଜନୀ, ଏକଥା ଅଟେ ପ୍ରମାଣ, ଏକଥା ଅଟେ ପ୍ରମାଣ ଗୋ ଦୂତୀକେ, ଏକଥା ଅଟେ ପ୍ରମାଣ। ହଇ କି ଦୂତୀ ସଜନୀ? ତେଣୁ କରି ଝିଅ ଭଉଣୀ ମାନେ, ସେହି ବ୍ରହ୍ମଦୈତ୍ୟର ପାପକେ ନେଇକରି ଇନ୍ଦ୍ର ରାଜା ଯେତେବେଲେ ଚାର ଭାଗ କରିଦେଇଥିଲେ, ସେହି ଚାର ଭାଗକେ ନେଇକରି ଝିଅମାନଙ୍କୁ ଯେତେବେଲେ ମା ଭଉଣୀମାନଙ୍କୁ ଦିଆ ହେଇଛେ ଭାଗେ, ତେଣୁକରି ମାସକେ ଥରେ ସେମାନେ ଋତୁସ୍ରାବ ହେଅନ୍ତି। କାହିଁକି ନା ଏବଂ ଆଉ ବିଷ୍ଣୁଙ୍କର ଅଭିଶାପ୍ୟ ଥିଲା, ତେଣୁକରି ଝିଅମାନେ ବି ମାସକୁ ଥରେ ଋତୁସ୍ରାବ ହୁଅନ୍ତି ଏବଂ ଯମୁନା ନଦୀ କିମ୍ବା ଗଙ୍ଗା ଦେବୀ ଅହର୍ନିଶି ସେ ଅଶୁଦ୍ଧରେ ଅଛି। ଦୂତୀ, ତୁମେ ଯେନ୍ କଥା ପଚରିଥିଲ, ତୁମର ପ୍ରଶ୍ନର ଉତ୍ତର ମୁଇଁ ଦେଇଦେଲି। ମା ଗୋ। ହଇ କି ଦୂତୀ ସଜନୀ? ତୁମେ ଯ ମୋର୍ ମାଇ ଘରକେ। ହାଁ? ଯ। ଆଗୋ ବାବୁ। ହଁ। ମୁଇଁ ହେନ୍ତା କାମ ନି କରବାର୍। ପିଲା ଦେଖ ତ, ପିଲାକେ କାଣା ଗୁଟେ ପଚରେଇ ଦେଲି ଯେ ପିଲା ବୋଲୁଛନ୍, ଯ ଗୋ ସଜନୀ ମୋର୍ ମାଇ ଘରକେ, ହେନ୍ତା କାମ କରୁଛନ୍। କାଁ ହେଲା ଯେ? ଆଗୋ ବାବୁ, ହେଁ? ମୁଇଁ ବୁଢ଼ୀ ହେଲିନ, ଯଦି ହେନ୍ତା ଧନ୍ଦା କାମ କରମି ବୋଇଲେ, ହଁ। ମତେ କାଁ ବଲବେ ଗାଁ ଲୁକେ ଦେଖ ବାପା ମାନେ। ମା ଗାଁ ଖୁଲି ନାଇଁ ପିଟନ୍। ନାଇଁ ପିଟନ୍। ଇଟା ହଉଛେ ଦୁନିଆର ରୀତିନୀତି। ଆଜ୍ଞା ଘରେ ଗୁଟେ ପ୍ରଶ୍ନ କରିଛନ୍ ଯେ କଂସର ମା ବାପା କିଏ କିଏ? ଇଟା କହେବ ବୋଲଛନ୍। କହେମା, ସମୟ ଆସବା, ଧୀରେ ଧୀରେ କହି କରି ଯିମା। ଆମର ବାଟେ ଆମେ ଯାଉଁ, ତାପରେ ତାକର ପଛକେ ଯିମା। ଯେ ଆଗୋ ବାବୁ। ହଁ ଗୋ ଦିଦି। ତମେ ଯେନ୍ କଥା କହେଲ ଯେ, ହଁ। ଶୁନ ତ। ହଁ। ଏ ବି ମତେ ଡାଉଟ ଲାଗୁଛେ ଗୋ। କେନ୍ତା? ପିଲାକେ ଆର୍ ଗୁଟେ କଥା ପଚରା। ଆର୍ ଗୁଟେ ଫେର ପଚରାବ? ଠିକ୍ ଅଛେ, ପଚର ତାହେଲେ, ଡାଉଟ କ୍ଲିୟର କର। ଶୁଣ ଶୁଣ କଳା କାହ୍ନୁ ଯଶୋଦା ନନ୍ଦନ, ପ୍ରଶ୍ନ ଏକ ପଚାରୁଛି ଦେବ ଗୋ ପ୍ରମାଣ। ହଁ, ହଁ। ଶୁଣ ଶୁଣ କଳା କାହ୍ନୁ ଯଶୋଦା ନନ୍ଦନ, ପ୍ରଶ୍ନ ଏକ ପଚାରୁଛି ଦେବ ଗୋ ପ୍ରମାଣ। ବାବୁ ଗୋ। ଦୂତୀ ଗୋ। ଶୁନ ତ। ହଁ, ହଁ। ତମେ ତ ବାବୁ ପଦ୍ମ ଧରିଥିଲ, ଦେଖ, ବ୍ରହ୍ମା ତ ପଦ୍ମରୁ ଜନ୍ମ ହେଇଛନ୍। ଓହୋ, ବ୍ରହ୍ମା ଗୁଟେ ପଦ୍ମରେ ଜନ୍ମ ହେଇଛନ୍। ଜନ୍ମ ହେଇଛନ୍। ହଁ, ତାପରେ ମୁଇଁ ଗୁଟେ ପଦ୍ମ ଧରିଥିଲି। ତମେ ଗୁଟେ ପଦ୍ମ ଧରିଥିଲ। ହଁ। ବାବୁ ଗୋ। ହଁ, ହଁ। ତମେ ଯେନ୍ ପଦ୍ମଟା ଧରିଥିଲ, ସେ ପଦ୍ମର ନାଁ ମତେ କହେବ। ଇଟା କହିଦେଲେ ବିଶ୍ୱାସ କରବ ଆର୍ ଯିବ? କହେ ଗୋ। ବାବୁରେ, ଦୂତୀ ଘରେ ବୋଲଛନ୍, ଯେତେବେଲେ ବିଷ୍ଣୁ ଅବତାର ତୁମେ ହେଇଥିଲ, ତ ପଦ୍ମ ଧରିଥିଲ, ସେ ପଦ୍ମର ନାଁ କାଣା? ବ୍ରହ୍ମା ବି ଗୁଟେ ପଦ୍ମର ଜନ୍ମ ହେଇଛନ୍, ସେ ପଦ୍ମର ନାଁ କାଣା? କହେଲେ ତ ଭଲ୍ କଲ, ଆର୍ ଯୁଡ଼େ ତିନିଟା କାଁ କରି ଛାଡ଼ି ଦଉଛ ନା ଗା ବାବୁ? ଆଗୋ। ଲକ୍ଷ୍ମୀ ମାତା ବି ଗୁଟେ ପଦ୍ମରେ ବସିଛନ୍। ଆଜିକାଲି ମା ବହେନ ମାନେ ଯେନ୍ ମଗଶିର ମାସ ଆସଲେ ପୂଜା କରସନ୍, ଲକ୍ଷ୍ମୀ ମା ପଦ୍ମରେ ବସନ୍ କି ନାଇଁ? ଆଗୋ, କେତେଟା ପଦ୍ମ ଅଛି? କେତେଟା ପଦ୍ମ? ହଏ, ହଏ। ଠିକ୍ ଅଛେ ଦୂତୀ, ତାହେଲେ ଶୁନ କହିଦେମି। ହଏ। ବାବୁରେ, ତାହେଲେ ଦୂତୀ ଘର ପ୍ରଶ୍ନର ଉତ୍ତର ଦେବାକେ ପଡ଼ବା। ହେଲେ କାଣା ହେଇଛେ ଜାଣିଛୁ? ମାହାଜି ଜାତକେ କେତେବେଲେ ବି ବିଶ୍ୱାସ ନାଇଁ କରବୁ ରେ ବାବୁ। କାଥି ଲାଗି ଏମାନେ ବହୁତ ଚାଲାକ। ହେଥିର୍ ଲାଗି ବହିରେ କାଣା ଲେଖା ଅଛେ ରେ ବାବୁ ଜାଣିଛୁ? କାଣା ଅଛେ? ଆରେ ଦୁଷ୍ଟଂ ଭାର୍ଯ୍ୟା ମିତ୍ରଂ ଭୃତ୍ୟଶ୍ଚ ତରଦାୟକମ୍। ସସର୍ପେଶ୍ଚ ଗୃହେ ବାସଂ ମୃତ୍ୟୁରେବଂ ନ ସଂଶୟ। ଆମର ସଂସ୍କୃତ ଚାଣକ୍ୟ ଶ୍ଲୋକରେ ଲେଖା ଅଛେ। ତାର ଉତ୍ତର କାଣା ହଉଛେ? ଯେଉଁ ପୁରୁଷର ଭାରିୟା ଦୁଷ୍ଟ, ମୈତ୍ର ହୋଇ ହୁଏ ଯେବେ ଶଠ। ନିଜର ମାଝି ଯଦି ଅଲଗା ଲୁକ ଠାନେ କିମ୍ବା ଯେନ୍ ଜାଗାରେ ଆମର ସମ୍ପର୍କ ଥିବା, ସେ ଜାଗାରେ ଯଦି ଶଠ କାମ କଲା, ତାହାକେ ସ୍ତ୍ରୀ କୁହାଯାଏ ନାହିଁ, ତାହାକେ ବିଷ ପଦାର୍ଥ କୁହାଯାଏ। ଯେଉଁ ପୁରୁଷର ଭାରିୟା ଦୁଷ୍ଟ, ମୈତ୍ର ହୋଇ ହୁଏ ଯେବେ ଶଠ, ଭୃତ୍ୟୁ ସମସରି ଉତ୍ତର ଦେବ। ଭୃତ୍ୟୁ ଅର୍ଥ ହେଲା ଶତ୍ରୁ। ଶତ୍ରୁକେ ଦେଖଲେ ମାଝି ଯେନ୍ତା କଥା କହେସନ୍ ନାଇଁ କେଁ, ହେନ୍ତା କଥା ବଏଲେ କାଣା ହେଇଥିବା କି, ଯଦି ବି ମୁନୁଷ କେଁ ଆଡ଼େ ପଲେଇ ଯାଇଛେ, ଟିକେ ପିଇକରି ପଲେଇ ଯାଇଛେ, ମାଝି କାଁ ବଲବା, ଆ, ବରୁଗିଆ ରାନ୍ଧି ଦେଇଛେ, ଖାଏବୁ ଆ, ତୋର ବୁଆ ଆନି ଦେଇଛେ କି ନି? ବଏଲେ ଇଟା ହଉଛେ ମାଝିକର ଗୁଣ, ମା ମାନେ ଖରାପ ନାଇଁ ବୁଝ। କାଁ ଖରାପ ନାଇଁ, ମୁଁ ନାଇଁ ଗୋ। ଦୁନିଆରେ ସମସ୍ତେ ନାଇଁ, ସମସ୍ତେ ନାଇଁ। ତମେ ଏରା ମାନେ ମଦ ପିଇ ପିଇ ଗ୍ରୁପ ଲୋନ କିଏ ସୁଝବା? କିଏ ସୁଝବା? ସେଟା କାଣା ତମର ଘରୁ ଯାଇକରି ଆନିକରି ସୁଝସ କାଁ? ହେ ମୁନୁଷ ତ ଯେନୁ ହେଲେ ବି କାମ କବାର କରିକରି ଆନିକରି ସୁଝବା। ଯେଉଁ ପୁରୁଷର ଭାରିୟା ଦୁଷ୍ଟ, ମୈତ୍ର ହୋଇ ହୁଏ ଯେବେ ଶଠ, ଭୃତ୍ୟୁ ସମସରି ଉତ୍ତର ଦେବ, ଗୃହରେ ସର୍ପବାସ କରିଥିବ। ଘରେ ଯଦି ନାଗ ସାପ ଅଛେ, ଇଟା ଆମର ନାଗ ସାପ ନାଇଁ ବଲବୁ ରେ ବାବୁ, ନିଶ୍ଚୟ ତତେ ଚାବବା ଏକା ଚାବବା। ନାଇଁ, କିଛି ନାଇଁ କରେ। ଇଟା ତ ଆମେ ଲଗେଇଛୁ, ଲାଇନକେ ଟିକେ ଧରି ଦେଖ ତ, ଆମର ଲାଇନ ତ ଇଟା ମାରବା କି ନି ଯେ। ଗୃହରେ ସର୍ପବାସ କରିଥିବ ଏମନ୍ତ ପୁରୁଷ, ଜୀବନ କାହିଁ ମରିବାର ତାର ବିଳମ୍ବ ନାହିଁ। ସେନ୍ତା ଲୋକର ଭାଗ୍ୟ କାହିଁ ହେଲେ ମରବାରଟା ସେ ସାରେ ବାବୁ। ତେଣୁକରି ଆମର ଦୂତୀ ଘରେ ବହୁତ ଚାଲାକରେ କଥା କହୁଛ ରେ ବାବୁ। ଆଉ ଗୁଟେ ଶ୍ଲୋକରେ କାଣା ଅଛି ରେ ବାବୁ ଜାଣିଛୁ? ଆହାର ଦ୍ୱିଗୁଣಂ ତ୍ରୀଣାଂ ବୁଦ୍ଧି ସପ୍ତମ ଚତୁର୍ଗୁଣಂ ଷଡ଼ଗୁଣଂ ବ୍ୟବସାୟଶ୍ଚ କାମଶ୍ଚ ଅଷ୍ଟଗୁଣಂ। ଆହାର ଦ୍ୱିଗୁଣಂ। ଖାଇବାର ମାଝି ମାନେ ଦୁଇ ଗୁଣ ସବୁବେଲେ। ମୁନୁଷ ଯଦି ତିନି ଥର ଖାଇବା, ମାଝି ନିହାତି ଛଅ ଥର ଖାଇଥିବା ଏକା ଦିନେ ହେଲେ ବାଧ୍ୟ। ଦୂତୀ ଗୋ, ମାଝି ଲୁକ ଖାଇବାରଟା ଅଧିକା। ଆହାର ଦ୍ୱିଗୁଣଂ ତ୍ରୀଣାଂ ବୁଦ୍ଧି ସପ୍ତମ ଚତୁର୍ଗୁଣଂ ଷଡ଼ଗୁଣଂ ବ୍ୟବସାୟଶ୍ଚ କାମଶ୍ଚ ଅଷ୍ଟଗୁଣଂ। ତାମାନେ ଖାଇବାର ଦୁଇ ଗୁଣ ବଡ଼, ଘର କାମ କରବାର ଚାର ଗୁଣ, ଆରୁ ଯଦି ଦୁକାନଟେ ଦେଇଛ, ମାଝି ଯଦି ଦୁକାନରେ ବସିଛେ, ବାଧ୍ୟ ସେଦିନ 50 ଟଙ୍କା ଅଧିକା ବିକ୍ରି ହେବା। ସତ୍ କଥା, ଗ୍ୟାରେଣ୍ଟି କଥା ରେ ବାବୁ। କାହିଁକି ମୁଇଁ ନାଇଁ କହବାର୍, ଇଟା ହଉଛେ ଶାସ୍ତ୍ର କହୁଛେ। ବାବୁ ରେ, ଆହାର ଦ୍ୱିଗୁଣଂ ତ୍ରୀଣାଂ ବୁଦ୍ଧି ସପ୍ତମ ଚତୁର୍ଗୁଣଂ। ଆମେ ଲକ୍ଷ୍ମୀବତୀ। ତୁମେ ଲକ୍ଷ୍ମୀବତୀ ବୋଲିକି ତ ଅଧିକା ବିକ୍ରି ହେସି ଦୁକାନ। ବୁଦ୍ଧି ସପ୍ତମ ଚତୁର୍ଗୁଣଂ, ବୁଦ୍ଧିରେ ସାତ ଗୁଣ ବଡ଼। ବାବୁରେ, ବୁଦ୍ଧି ସପ୍ତମ ଚତୁର୍ଗୁଣଂ ଷଡ଼ଗୁଣଂ ବ୍ୟବସାୟଶ୍ଚ। କାମଶ୍ଚ ଅଷ୍ଟ ଗୁଣମ୍। କାମ ଶକ୍ତି କରବାରେ ତୁମର 8 ହେଲେ ଆମର 1 ପରଛା 0 ଏକା। 2 ବି ନାଇଁ ହୁଏ, 1 ରେ ବାବୁ। ଶୁନ ତ। ହଁ। ପୁରୀ ଖାଇବାର ଲାଗି କହୁଥିଲେ ଗୋ। ପୁରୀ? ହଏ। ଶୁନ ତ, ହଏ। ଆମର ମୁନୁଷ ପିଲା ଲୋକ ନାଇଁ ଖାଇଲେ ବି ଚଲ, ପାରୁଛ ବୋଲେ ଯାଇକରି ଦୁଇ ଚାର ପଟ ଖାଇ ନେଇଥ। ବାବୁରେ। ଶୁନ ତ। ଆମର ଏ ଆଜ୍ଞା ମାନେ ପୁରୀ ଖାଇବାର ଲାଗି କହୁଥିଲେ। ହଁ, ଖାଇ ନିଅ। ଦେଇ ଦଉଛେଁ ପୁରୀ। ହଏ, ହଏ। ହେ ଉଦିଆ ଆସିଛେ ମୁଇଁ ଉଦିଆ ବେଲ। ହଁ, ହଁ। ହେ ଉଦିଆ ଆସିଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କଲେ ଉଜଲ। ସଂସାରଟାକେ ମା କରେ ଉଜଲ। ଏ ଉଦିଆ ଆସିଛେ ମୁଇଁ ଉଦିଆ ବେଲ। ଉଦିଆ ଆସିଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କରେ ଉଜଲ। ସଂସାରଟାକେ ମା କରେ ଉଜଲ। ସଂସାରଟାକେ ମା କରେ ଉଜଲ। ସଂସାରଟାକେ ମା କରେ ଉଜଲ। ହଉ ରେ! ମାକଡ଼ କାଟନି ଚକି ଚକି କରି ଚାଉଲ ଧୁତ କି? ମାକଡ଼ କାଟନି ଚକି ଚକି କରି ଚାଉଲ ଧୁତ କି? ହଗୋ ଧନ। ଏ ଧନ। କାଣା ଗୋ? ହେକ୍ ତୁମର ଖାଙ୍ଗ ତଲେ ଜଲେ ମୋ ଜୁଡ଼ାକ ମାଗଲେ ଦେତ କି? ମା। ପଖାଲ ଭାତ ସ୍ୱାତା। ଏ ନାଇଁ ମାର ମତେ ଆଖି, ନାଇଁ ମାର ମତେ ଆଖି, ଆଖି ମାରି ଦେଲେ ଯିବି ମୁଇଁ ଲାଖି, ଆଖି ମାରି ଦେଲେ ଯିବି ମୁଇଁ ଲାଖି। ହୀରାକୁଦର ମୁଇଁ ବିଜୁଳି ବତୀ, ହୀରାକୁଦର ମୁଇଁ ବିଜୁଳି ବତୀ। ଆସିଛେ ମୁଇଁ ଉଦିଆ ବେଲ, ଉଦିଆ ଆସିଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କରେ ଉଜଲ, ସଂସାରଟାକେ ମା କରେ ଉଜଲ। ଦୁହେ ଯିମା ଘୁରି। କାଁ କର୍ମା? ଦୁହେ ଯିମା ଘୁରି। ପାଏନ୍ ଗଡ଼ିଏ ଢଲାମା। ପାଏନ୍ ଗଡ଼ିଏ ଢଲାମା। ବାବୁ ହଉ କି ନନି ହଉ, ଆମେ ଦୁହି ଜଣ ଧରିକିରି ଝୁଲାମା। ଆଗୋ, ବୁଢ଼ୀ ବେଲେ ଛୁଆ ଜନମ କେନ୍? ବୁଢ଼ୀ ବେଲେ ଦେଖ ଛୁଆ କାନ୍ଦଲାନ ହାଡ଼େ। ଆଗୋ। ହଁ ଗୋ ଦିଦି। ମୁଇଁ ଯେନ୍ କଥା ପଚରେଇଛେଁ ବାବୁ, ହଁ। କ୍ଲିୟର କ୍ଲିୟର କହ। ହେନ୍ତା କେଁ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ସହି, ଯାହା ପଚାରିଲ ଦେବି ବୁଝାଇ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ସହି, ଯାହା ପଚାରିଲ ଦେବି ବୁଝାଇ। ଆରେ ଶୁଣ ଆଗୋ ପ୍ରାଣ ଧନ, ଆଗୋ ମହାଭାରତର କେନେ ଲେଖା ହେଇଛେ ଜାନଛ? ଆଗୋ ମହାଭାରତର ଶାନ୍ତି ଯେ ପର୍ବରେ, ଆଗୋ ମହାଭାରତର ଶାନ୍ତି ଯେ ପର୍ବରେ, ଏ କଥା ଅଛି ପ୍ରମାଣରେ ସଜନୀ, ଏ କଥା ଅଛି ପ୍ରମାଣ। ହଇ କି ଦୂତୀ ସଜନୀ? ବାବୁ। ଆଗୋ ବିଷ୍ଣୁଙ୍କର ହସ୍ତେ ଯେଉଁ ପଦ୍ମ ଅଛି, ବିଶ୍ୱଧୋବା ତାର ନାମ। ବିଷ୍ଣୁଙ୍କର ହସ୍ତରେ ଯେଉଁ ପଦ୍ମ ଅଛି, ତାର ନାଁ ହେଲା ଦୃଢ଼ଶ୍ରବା। ଆଗୋ ବିଷ୍ଣୁଙ୍କର ହସ୍ତେ ଯେଉଁ ପଦ୍ମ ଅଛି, ଦୃଢ଼ଶ୍ରବା ତାର ନାମ। ଆରେ ବ୍ରହ୍ମା ଯେଉଁ ପଦ୍ମେ ବାସ କରିଛନ୍ତି, ଆଗୋ ବ୍ରହ୍ମା ଯେଉଁ ପଦ୍ମେ ବାସ କରିଛନ୍ତି, ଏ ବିଶ୍ୱଧୋବା ସେହି ଜାଣ ରେ ସଜନୀ, ବିଶ୍ୱଧୋବା ସେହି ଜାଣ। ଆଗୋ ଦୂତୀ। ହଏ ଗୋ ବାବୁ। ବିଷ୍ଣୁଙ୍କର ହସ୍ତରେ ଯେଉଁ ପଦ୍ମ ଅଛି, ତାର ନାଁ ହେଲା ଧୃତଶ୍ରବା, ଏବଂ ବ୍ରହ୍ମା ଯେଉଁ ପଦ୍ମରେ ବସିଛନ୍ତି, ତାର ନାଁ ହେଲା ବିଶ୍ୱଧୋବା। ଆଉ ଲକ୍ଷ୍ମୀ କେନ୍ ପଦ୍ମରେ ବସିଛନ୍ ଜାନିଛ? ମା ମାନେ ସମସ୍ତେ ଲକ୍ଷ୍ମୀ ବ୍ରତ କରୁଛନ୍, ଗୁରୁବାର ମାସେ ଲକ୍ଷ୍ମୀ ପୂଜା କରୁଛନ୍, କିନ୍ତୁ କେତେ ମା ନାଇଁ ଜାନିଥିବେ, ସେ ପଦ୍ମ ଯେନ୍ ଚିତ୍ର ନାଇଁ କାଟସନ୍, ଲକ୍ଷ୍ମୀ ଯେନ୍ ବସିଥିସନ୍ ପଦ୍ମରେ, ସେ ପଦ୍ମର ନାଁ କାଣା ଜାନିଛ? ଆଗୋ ଲକ୍ଷ୍ମୀ ଯେଉଁ ପଦ୍ମେ ବାସ କରିଛନ୍ତି, ବିଶ୍ୱନ୍ତରା ତାର ନାମ। ଆଗୋ ଲକ୍ଷ୍ମୀ ଯେଉଁ ପଦ୍ମେ ବାସ କରିଛନ୍ତି, ବିଶ୍ୱନ୍ତରା ତାର ନାମ। ଆଗୋ ସୂର୍ଯ୍ୟଙ୍କ ବଲ୍ଲଭୀ ଶରସାକ୍ଷା ସେହି। ସୂର୍ଯ୍ୟଙ୍କର ଗୁଟେ ଝିଅ ଥିଲେ, ତାଙ୍କର ନାଁ ଶରସାକ୍ଷା, ସେ ମଧ୍ୟ ଗୁଟେ ପୁଷ୍ପ। ଆଗୋ ସୂର୍ଯ୍ୟଙ୍କ ବଲ୍ଲଭୀ ଶରସାକ୍ଷା ସେହି। ଆରେ ପୁରାଣେ ଅଛି ପ୍ରମାଣ ଗୋ ସଜନୀ, ପୁରାଣେ ଅଛି ପ୍ରମାଣ। ଅଭିଧାନ ଅମର କୋଷରେ ଲେଖା ଅଛେ, 18 ବର୍ଗର ଅମର କୋଷରେ ଲେଖା ହେଇଛେ 16ଟା ପଦ୍ମ, କିନ୍ତୁ 16ଟା ପଦ୍ମର ବାହାରେ ଇ ଚାରଟା ପଦ୍ମ ଅଛେ। କେନେ ପ୍ରମାଣ ଅଛେ ଜାନିଛ? ଆଗୋ ଯଦି ଅବିଶ୍ୱାସ ଅଛି ମନରେ, ମହାଭାରତକୁ ଦେଖିବ ଥରେ ଗୋ, ଶାନ୍ତି ପର୍ବରେ ପ୍ରମାଣ। କାହାର ଲେଖା ଜାନିଛ? ବ୍ୟାସଦେବଙ୍କର ଲେଖା ଏଟା, ଯେନ୍ଟା କି ସଂସ୍କୃତ ମହାଭାରତ ଶାନ୍ତି ପର୍ବ, ବ୍ୟାସଦେବଙ୍କର ଲେଖା ସଂସ୍କୃତ ଭାଷାରେ ଯେନ୍ ମହାଭାରତ ଲେଖା ଅଛେ, ସେଇ ମହାଭାରତରେ ଅଛେ। ଆମର ଓଡ଼ିଆ ଶୂଦ୍ରମୁନି ସାରଳା ଦାସ ମହାଭାରତରେ ଇ ପଦ ନାଇନ। ଆଗୋ ଏତି, ଆଗୋ ବ୍ୟାସଦେବ କୃତ ଆଗୋ ପ୍ରାଣମିତ, ଆରେ ମହାଭାରତେ ପ୍ରମାଣ ରେ ସଜନୀ, ଶାନ୍ତି ପର୍ବରେ ପ୍ରମାଣ। ଦୂତୀ ଗୋ, ତୁମେ ଯେନ୍ଟା ପଚରାଲ ତ ମୁଇଁ କହିଦେଲି। ମୁଇଁ ଗୁଟେ କଥାଟେ ପଚରାମି। କାଣା ପଚରାବ? କାଣା ପଚରାମି? ହଁ। ବାବୁରେ, ଲୁକେ କହେସନ୍, ଭଗବାନ କେବେ ଭକ୍ତକେ ପ୍ରଶ୍ନ କରିଥିଲେ କାଁ ବୋଲିକରି। ହଁ। କିନ୍ତୁ ଭକ୍ତ କାନୁ ପ୍ରଶ୍ନ କରସି ଭଗବାନକୁ? ହେଲେ ଭଗବାନ ମାନେ ବି ପ୍ରଶ୍ନ କରୁଛନ୍ ଭକ୍ତକୁ। କାହିଁକି ନା ପ୍ରମାଣ ଅଛେ, ଗୁଟେ ବହିରେ ଭବିଷ୍ୟତ ରାମାୟଣରେ ଲେଖା ଅଛେ ରେ ବାବୁ, ଆଉ ଗୁଟେ ଅନ୍ୟ ରାମାୟଣ ମଧ୍ୟ ଲେଖା ଅଛେ। ଦିନେ ଶିବ ପ୍ରଭୁ ପଚରେଇଥିଲେ, ଜଣେ ସୁରେଖା ବୋଲି ଗୁଟେ ଝିଅଟାକେ ପଚରେଇଥିଲେ ଯେ ତୁମେ କାହିଁକି ଗୁଟେ ଝିଅଟାକେ ଧରିକରି, ମଲା ଶବଟାକେ ଧରିକରି ତୁମେ କାଁ ହେଲା ଯେ ତପସ୍ୟା କରୁଛ ବୋଲିଥିଲେ। ସେନେ ସୁରେଖା କହିଥିଲା ଯେ ରାମଚନ୍ଦ୍ର ମୋର୍ ମାକେ ମାରି ଦେଇଛନ୍ ତାଡ଼କା ଅସୁରାଣୀକେ, ତ ତେଣୁକରି ରାମଚନ୍ଦ୍ରକେ ମାରବାର୍ ଲାଗି ମୁଇଁ ତପସ୍ୟା କରୁଛେଁ। ସେନେ ଶିବ କାଣା କହିଥିଲେ? ରାମଚନ୍ଦ୍ର ଭଗବାନ ତୁମର ମାକେ ହେନ୍ତି ହେନ୍ତି ନାଇଁ ମାରି, ସେ ଭୁଲ କାମ କରୁଥିଲା ଯେ ମାରିଥିଲା ବୋଲିଥିଲେ। କିନ୍ତୁ ସୁରେଖା କହିଥିଲା, ପ୍ରଭୁ, ରାମଚନ୍ଦ୍ର ଭଗବାନଙ୍କର ପ୍ରିୟ ଭକ୍ତ ଥିଲା ତାଡ଼କା। ତ ଯେତେବେଲେ ପ୍ରିୟ ଭକ୍ତ ଥିଲା, ଏଇ ସମୟରେ ରାମଚନ୍ଦ୍ର ଭଗବାନ ଆସୁଛନ୍ତି ବୋଲିକରି ଜାଣିକରି ହା ରାମ ବୋଇଲା ବେଲେ ଆଁ ହେଇଯାଇଥିଲା ମୋର୍ ମା ଟୁଁରଟା ସେଇ ସମୟରେ। ତେଣୁକରି ରାମଚନ୍ଦ୍ର ଜାନଲେ ଯେ ମତେ ଏଇଟା ଗିଲିବାର ଲାଗି ଆସୁଛେ ବୋଲିକରି। ଋଷି କହିଲେ ଯେତେବେଲେ, ତୋତେ ଗିଲି ଦେବାରେ ବାବୁ ରାମଚନ୍ଦ୍ର, ତେଣୁକରି ତାଡ଼କା ଅସୁର ଆସୁଛେ ବୋଇଲେ, ଏଇ ସମୟରେ ହା ରାମ ବୋଲବାର ଲାଗି ତାଡ଼କା ଯାଉଥିଲା। ରାମଚନ୍ଦ୍ରଙ୍କର ପରମ ଭକ୍ତ ଥିଲା ତାଡ଼କା। ତେଣୁକରି ପ୍ରଭୁ ଭଗବାନ ଜାନି ନାଇଁ ପାରଲେ, ଆର୍ ମୋର୍ ମାକେ ମାରିଦେଲେ, ଆଉ ବୈକୁଣ୍ଠରେ ସ୍ଥାନ ଦେଇଛନ୍ ବୋଲି କହିଥିଲେ। ସେଇ ସମୟରେ ସରି, ଶିବ ଭଗବାନ ପ୍ରଶ୍ନ କରିଥିଲେ ସେହି ସୁରେଖାକୁ, ଦୂତୀ ଗୋ, ହେନ୍ତା ମୁଇଁ ବି ଗୁଟେ ପ୍ରଶ୍ନଟେ ତମକୁ କରମି। ଇ ମା, ମତେ କାଁ ହେଲା ଯେ ପ୍ରଶ୍ନ କରବେ ଗୋ, ଇମାନେ ଦେଖ ତ ଯେ। ବେଶୀ ନା, ଟିକେ ଯାକେ। ହଁ ଗୋ, ଘରକେ ଡାକ ଦେବ। ଜଷ୍ଟ ଟିକେ ଗୁଟେ କଥାଟେ ପଚରାମି। ହଁ? ଗୁଟେ କଥାଟେ ପଚରାମି। କାଣା? ବାବୁରେ, ଆଗୋ ଦୂତୀ, ଆଗୋ କହ ପ୍ରାଣ ଧନ ମୋ ଜୀବ ଜୀବନ, ଶୁଣ ଆରେ ଗଲା ହାର। ଆଗୋ ବାବୁ। ହଁ, ହଁ। ଏଟା ଚେଞ୍ଜ କରିଦିଅ ପିଲା। ଚେଞ୍ଜ କରିଦେମା। ବାବୁ, ଯିବା, ଚଲାମା ଟିକେ ଟିକେ। ଆଗୋ ଶୁଣ ପ୍ରାଣ ଧନ ମୋ ଜୀବ ଜୀବନ, ଶୁଣ ଆରେ ଗଲା ହାର। ପ୍ରଶ୍ନ ଏ ପଚାରେ ଆଗୋ ଦୂତୀ ସହି, ପୁରାଣେ ଦେବ ଉତ୍ତର ଦୂତୀ ଜୀବ ଜୀବନ। ମତେ ସଭାରେ କହିବ ଜାଣ ଦୂତୀ ଜୀବ ଜୀବନ। ମୁଇଁ ନାଇଁ ବରଂ ପଚରା, ତମେ ଥରେ ଯାଅ। ହେଁ? ଥରେ ଖା ଯାଅ। ଆଗୋ, ମୁଇଁ ହେନ୍ତା କାମ ନାଇଁ କରବାର୍। ଏ ବାବୁ, ନାଇଁ କରବାର୍ ଯେତେବେଲେ ଇହାଦେ ତାହେଲେ ଫେର୍ ପଚରାମା, ନାହେଲେ ନାଇଁ ପଚରା କାଁ ବୋଲି ଭାବୁଥିନି। ଆଗୋ ଯେତେବେଲେ ତୁମେ ଜନମ ଲଭିଲ, କହ ଆରେ ପ୍ରିୟ ସହୀ। ହିଙ୍ଗୁଳା ଗ୍ରାମରେ ଜନ୍ମିଲ ସେଠାରେ, ଏକଥା କହ ବୁଝାଇ ଦୂତୀ ନାଗରୀ ହୀରା। ତୋର ନାଭିକେ କାଟିଲା ପରା ଦୂତୀ ନାଗରୀ ହୀରା। ଦୂତୀ ଗୋ, ତୁମର ଜନ୍ମ ନାଇଁ ପଚରେଇ, ତୁମର ମା ବାପାର ନାଁ ବି ନାଇଁ ପଚରେଇ, କେବଳ ପଚରେଇଛେଁ ତୁମର ନାଭିଟା କିଏ କାଟିଥିଲା, ଏତ୍କି ଖାଲି ପ୍ରଶ୍ନ କରିଛେଁ। ମୋର୍ ସୁନା, ମୋର୍ ଗେହ୍ଲେଇ, ମୋର୍ ରାନୀ, ଇଟା ଯଦି କହିଦେବ ମୁଇଁ ବିଶ୍ୱାସ କରମି। ଆଗୋ। ଆମର୍ ଦୂତୀ ପରକୁତ୍, ଇଟା ଆମର୍ ନିଜର୍ ଦୂତୀ ବୋଲିକରି। ମୋର୍ ବୁଢ଼ୀ ଆଇ ଦେଇଥିଲା, ସେ ରାଇମ କାଟିଛେ। ତୁମର ବୁଢ଼ୀ ଆଇ? ହଏ। ହେଇଥିବା, ଜିନ୍ଥିଲେ କାଁ? ଆର୍ ଘରେ କିଏ କାଟସି ଗୋ? ବୁଢ଼ୀ ମାନେ ନାଇଁ କାଟସନ୍? ହଁ, ହଁ। ଯେ ଆଗୋ ବାବୁ। ଆଜିକାଲି ହସ୍ପିଟାଲ ଗଲେ ଡାକ୍ତର ମାନେ, ନର୍ସ ମାନେ ନାଇଁ କାଟବାର୍? ହଁ। ହେତ୍କି ବେଲକେ ତମର ବୁଢ଼ୀ ଆଇ କାଟୁଥିଲେ। କାଣା ନର୍ସ ହେଇଥିଲେ କାଁ? ଇ ମା, ନର୍ସ ହେଲେ ଯେ ଆନଲେ ସେ ବଡ଼ ପାନା ଗୁଟେ ବ୍ଲେଡ ଟା କାଟିଦେଲେ ନାଇଁ ପରେ ପାତି ବାଟେ। ଓହୋ। ସେ ବାବୁ ଗୋ। ଦୂତୀ ଗୋ। ଯେନ୍ଟା ପଚରେଇଛ ପିଲା, ମୁଇଁ କହି ଦଉଛେଁ। ଠିକ୍ ଅଛେ, କହ, କହ। ଏ ସତୀରେ ବଲନ୍ତି ଦୂତିକା ପ୍ରଭୁ ହେ ବନମାଳୀ। ଯାହା ପଚାରିଲ ବାବୁ ଗୋ, ଆଜ କହିବି ଫେରି। ସତୀରେ ବଲନ୍ତି ଦୂତିକା ପ୍ରଭୁ ହେ ବନମାଳୀ। ଯାହା ପଚାରିଲ ବାବୁ ଗୋ, ଆଜ କହିବି ଫେରି। ବାବୁ ଗୋ। ଦୂତୀ ଗୋ। ଏ ସୁଭଦ୍ରା ସଖୀ ଗୋ ବାବୁ ମୋର୍ ନାଭି କଲେ ଛେଦନ। କାଟିଲା ନାଭି ମୋର୍ ସୁନା ଗୋ, କେଛୁଆ ରୂପେ ଜନ୍ମ। ଦୂତୀ ଗୋ। ଏ ମାତାଙ୍କର ପୁଷ୍ପ କାହ୍ନୁ ଗୋ, ସଖା ରୂପେ ହୋଇଲା। କାଣା ହେଇଥିଲା ତୁମର ମାର ପୁଷ୍ପ? ମାଗୋ। କାଣା ହେଇଥିଲା? କାଣା ହେଇଥିଲା? ହଏ, ହଏ। ଗୁଟେ ତ କେଞ୍ଚୁଆ ରୂପରେ ପିଲା ଜନ୍ମ ହେଇଥିଲା। ହଁ। ତାହାକେ କାଟଲେ। ହଁ। ମାତାଙ୍କର ପୁଷ୍ପଟା କାଁ ହେଇଥିଲା ଜାନିଛ? କାଁ ହେଇଥିଲା? ସେଟା ଏ ପିଲା ଶଙ୍ଖ ହେଇଥିଲା, ଜଙ୍କ ଲେଖେନ ହେଇଥିଲା ପିଲା। ହେନ୍ତା? ହଏ ଗୋ। ଜଙ୍କ ହେଇଥିଲା ବଲ। ଏ ପୁରାଣରେ ଲେଖା ଅଛି ଗୋ, କାହ୍ନୁ ମୋର ଚକା ଡୋଳା। ଦେଖିବ କହ୍ନେଇ ଶ୍ରୀଧର ଜ୍ଞାନ ଭବର ଜାଣ। ଦୂତୀ ଉଲ୍ଲାସରେ ବାବୁ ଗୋ, ଏହା ଅଟେ ପ୍ରମାଣ। ଆଗୋ ବାବୁ। ହଁ, ହଁ। ଶୁନ ତ ପିଲା। କହ ତ। ତମେ ଯାହା ପଚରାଲ ମୁଇଁ କହିଦେଲି। ହଁ। ହେଲେ ଶୁନ ତ, ମୁଇଁ ହେନ୍ତା କାମ ନାଇଁ କରବାର୍ ପିଲା, ମୋର୍ ଘରକେ ମୁଇଁ ଯାଉଛେଁ ନ, ଛୁଆ ଛୁଇ ପିଆମି ନାଇଁ କରେ। ହେନ୍ତା ନାଇଁ ହେଇପାରେ ଗୋ ଦୂତୀ। ହଏ? ଯିମି ବୋଇଲେ ହେଇଯିବା କାଁ? କେନ୍ତା? ତୁମେ କେନ୍ତା କରି ଏକା ପରେକେ ଚାର୍ ପାଞ୍ଚଟା ପଚରେଇ ଦେଲ। ହଏ? ଆମେ ଷ୍ଟାର୍ଟ କରିଛୁ, ଏଇଟା ଆରମ୍ଭ ହଉଛେ। ଆରମ୍ଭ ହଉଛେ? ହଏ, ହଏ। ଏ ଆଗୋ, ଇ ପିଲା ଯେତେ କହିଲେ ନି ହୁଏ। ହେଁ? ନାଇଁ ବୁଝେ, ଆଜ୍ଞା ଘରଟା ଟିକେ କହିଦଉ। ତାପରେ ଦେଖମା। ହଏ, ହଏ। ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣରେ ସହେ, ପ୍ରଶ୍ନ ଯାହା ଥିଲା ଦେବି ବୁଝାଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣରେ ସହେ, ହଏ। ପ୍ରଶ୍ନ ଯାହା ଥିଲା ଦେବି ବୁଝାଏ, ଶୁଣ ଆଗୋ ପ୍ରିୟ ସହେ। ହଏ, ହଏ। ଆଗୋ କଂସ ରାଜାଙ୍କର ମାତାଙ୍କର ନାମ। ହଏ। ବାବୁରେ, ଆଗୋ କଂସ ରାଜାଙ୍କର ମାତାଙ୍କର ନାମ। ରେଡି ହ, ରେଡି ହ ରେ ବାବୁ। ସତେ ପୁରାଣେ ଦେବି ବୁଝାଇ ଗୋ, ଦୂତୀ ଗଳାର ହାର। ସତେ ପୁରାଣେ ଦେବି ବୁଝାଇ ଗୋ, ଦୂତୀ ଗଳାର ହାର। ତୁମେ ଶୁଣୁଥିବ ଗୋ, ତୁମେ ଶୁଣୁଥିବ, ତୁମେ ଶୁଣୁଥିବ ଗୋ, ଦୂତୀ ଶୁଣୁଥିବ। ସତେ ସଭାରେ ଦେବି ଉତ୍ତର ଗୋ, ଦୂତୀ ଗଳାର ହାର। ସତେ ସଭାରେ ଦେବି ଉତ୍ତର ଗୋ, ଦୂତୀ ଗଳାର ହାର। ହଏ କି ଦୂତୀ ସଜନୀ? କିଏ ତାଙ୍କର ବାପା ଜାଣିଛ? ଆଗୋ ଇନ୍ଦୁମତୀ ଉଗ୍ରସେନ ତାଙ୍କ ମାତା ପିତା ଗୋ, ଶୁଣ କହୁଛି ବୁଝାଏ। ଆଗୋ ଉଗ୍ରସେନଙ୍କର ସେ ବ୍ରହ୍ମରୁ ଜାଣ, ଆଗୋ ଉଗ୍ରସେନଙ୍କର ସେ ବ୍ରହ୍ମରୁ ଜାଣ। ଦୂତୀ ସତେ କଂସାସୁର ଜନ୍ମ ନାହିଁ ଗୋ, ଦୂତୀ ଗଳାର ହାର। ସତେ କଂସାସୁର ଜନ୍ମ ନାହିଁ ଗୋ, ଦୂତୀ ଗଳାର ହାର। ତୋତେ କହିଦେବି ଗୋ, ମୁଇଁ କହିଦେବି, ସତେ କହିଦେବି ଗୋ, ଦୂତୀ କହିଦେବି। ଦୂତୀ, ଇଟା ପୁରାଣେ ଅଛି ଉତ୍ତରରେ, ଦୂତୀ ଗଳାର ହାର। ସତେ ପୁରାଣେ ଅଛି ଉତ୍ତର ଗୋ, ଦୂତୀ ଗଳାର ହାର। କାଣା ହେଇଥିଲା ଜାନିଛ? କାଣା ହେଇଥିଲା? ଯେତେବେଲେ ଇନ୍ଦୁମତୀ ମାତା ରଜସ୍ରାବ ହେଇଥିଲେ କିମ୍ବା ଋତୁସ୍ରାବ ହେଇଥିଲେ, ତ ତାଙ୍କର ସହଚରୀ ମାନଙ୍କୁ ଧରିକରି ଯେନ୍ ଦିନ ଶୁଦ୍ଧସ୍ନାନ କରବାର ଅଛେ, 7 ଦିନ ପୁରି ଗଲା ପରେ ସେମାନେ ଗଙ୍ଗା ନଦୀକେ ସ୍ନାନ କରି ଯାଇଛନ୍ତି। ଗଙ୍ଗା ନଦୀରେ ସ୍ନାନ କଲା ପରେ କାଣା କରିଛନ୍? ତାଙ୍କର ମୁକୁଳିତ କେଶକେ ଆରାମସେ ବାଲ୍ ଝାଡୁଛନ୍। ଏଇ ସମୟରେ କାଣା ହେଇଛେ ଜାନିଛ? ଆଗୋ ଦ୍ରୁମିଳା ଅସୁର ସା ଆକାଶ ମାର୍ଗରେ ଯାଉଥିଲା ପ୍ରାଣଧନ। ଉର୍ମିଳା ଅସୁର ଆକାଶ ମାର୍ଗରେ ଯାଉଥିଲା ପ୍ରାଣଧନ। ହଏ ଗୋ ବାବୁ। ଇନ୍ଦୁମତୀକୁ ଦେଖି ତା ମନ ଅସ୍ଥିର ହୋଇଲା। ହଏ। ଇନ୍ଦୁମତୀ ଦେଖିଦେଲା ବହୁତ ସୁନ୍ଦର। କାଣା କରସି ବଏଲା, ଯଦି ଇନ୍ଦୁମତୀର ପାସ୍କେ ଯିମି, ହଏ, ଆର୍ ମୁଇଁ ତାହାକେ ହରଣ କରମି, ଭଲ୍ ହେବା। ସେ ଗୁଟେ ରଜାର ଝିଟି, କେନ୍ତା କରସି ଗା ବଏଲା। ହଏ। କାଣା କରିଥିଲା ଜାଣିଛ? କାଣା କଲା ବାବୁ? ସତେ ଉଗ୍ରସେନ ରୂପ ଧରି ଗୋ ଦୂତୀ ତହୁଁ ଆସିଲା। ଉଗ୍ରସେନ ରୂପ ଧରି ଗୋ ଦୂତୀ ତହୁଁ ଆସିଲା। ଇନ୍ଦୁମତୀ ସାଙ୍ଗେ ଗୋ, ଇନ୍ଦୁମତୀ ସାଙ୍ଗେ, ଇନ୍ଦୁମତୀ ସାଙ୍ଗେ ଗୋ, ଇନ୍ଦୁମତୀ ସାଙ୍ଗେ। ସତେ ରସବାସ ଯେ କରିଲା ଗୋ ଦୂତୀ ତହୁଁ ଅଇଲା। ତାଙ୍କର ସହିତ ଯେତେବେଲେ ସହବାସ କଲେ, ତାପରେ ଇନ୍ଦୁମତୀ ଦେବୀ ଗର୍ଭବାସ ରହିଗଲେ। ଇନ୍ଦୁମତୀ ଗାଧୁଥିଲା। ଗାଧୁଥିଲେ। ଏଇ ସମୟରେ ରାକ୍ଷସ ଆସିକରି ତାଙ୍କର ବାପା ଉଗ୍ରସେନଙ୍କ ରୂପ ଧାରଣ କରି ତାଙ୍କର ସହିତ ସେହି ଯମୁନା ନଦୀ କୂଳରେ ରାସଲୀଳା କରିଥିଲେ ଏବଂ ଇନ୍ଦୁମତୀ ଗର୍ଭରେ କଂସ ଯାଇକରି ଗର୍ଭବାସରେ ରହିଗଲା। ଆଗୋ ଯଦି ଅବିଶ୍ୱାସ ଅଛି ମନରେ, ହରିବଂଶ ଯାଇ ଦେଖିବ ଥରେ। ଇ ଯଦି ଅବିଶ୍ୱାସ ଅଛି ମନରେ, ହରିବଂଶ ଯାଇ ଦେଖିବ ଥରେ ଗୋ। ଆର୍ ଅନ୍ୟାନ୍ୟ ପୁରାଣେ ଜାଣ, ଆର୍ ଅନ୍ୟାନ୍ୟ ପୁରାଣେ ଲେଖା ରହିଅଛି। ଆଗୋ ଅନ୍ୟାନ୍ୟ ପୁରାଣେ ଲେଖା ରହିଅଛି ସଜନୀରେ। ସତେ ଚଳ ଯା ରାଧା ସଦନ। ହଇ କି ଦୂତୀ ସୟନୀ, ତୁମେ ଘା ଯ ମୋର୍ ମାଇଁ ଘରକେ ଆନିଦେବ। ବାବୁରେ, କେନ୍ତା ହେଇଛେ ଜାନିଛୁ? ସମୟ ଅତିବାହିତ ହେଲାନ। କେନ୍ତା ହେଇଛେ କଥାଟା ଜାନିଛୁ ରେ ବାବୁ? ଏ ବାବୁ, ହେ ଆଜି ଯମୁନା ଘାଟେ ଦେଖି ଦେଇଛେ ରେ ଧନ। ଦୂତୀ ଗୋ, ହେ ରାଧା ଚକା ମୁହିଁ ପାଗଲ କରିଦେଲାନ। ଆଁ? ତମର ମାଇଁ କାଇଁ ଚିଙ୍ଗିରି ଗିରି ଯାଇଥିଲା? ମୋର୍ ମାଇଁ ଚିଙ୍ଗିରି ଗିରି ଯାଇଥିଲା ବୋଲଛ? ମୋର୍ ମାଇଁ ଘରେ କାହିଁ ଯାଇଥିଲେ ଜାନିଛ? କାହିଁ ଗୋ? ଆଗୋ ଯମୁନା ଘାଟେ ଦେଖି ଦେଇଛେ ରେ ଧନ। ହେ ରାଧା ଆଜି ପାଗଳ କରିଦେଲାନ। ବାବୁରେ, ଏ ଆଜି ଯମୁନା ଘାଟେ ଦେଖି ଦେଇଛେ ରେ ଧନ। ହେ ରାଧା ମାଇଁ ପାଗଳ କରିଦେଲାନ। ଏ ଆଜି ଯମୁନା ଘାଟେ ଦେଖି ଦେଇଛେ ଗୋ ଧନ। ମତେ ହେ ଚକା ମୁହିଁ ପାଗଳ କରିଦେଲାନ। ହେ ରାଧା ଚକା ମୁହିଁଟା ଗୋ ଦୂତୀ ତୁମୁରା ଦୂରେଇ ନେଲାନ। ଏ ରାଧା ଚକା ମୁହୁଁଟା ରେ ଧନ ତୁମୁରା ତୁମୁରା ଦୂରେଇ ନେଲାନ। ଦୂତୀ ସଖୀ ରେ ଗଲା ମାଲି, ଆନି ଦେବୁ ଗୋ ସୁନା ଥାଲି। ଦୂତୀ ସଖୀ ରେ ଗଲା ମାଲି, ଆନି ଦେବୁ ରେ ସୁନା ଥାଲି। ଏ ରାଧାର ବିନା ଗୋ ସତେ ଦୂତୀକା କେଭେ ନାଇଁ ପାରେ ଧନ। ରାଧାର ଚକା ମୁହୁଁଟା ରେ ଦୂତୀ ଝୁମୁରା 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 ଦୂରେଇ ନେଲାନ।